କୋଦବେଡ଼ା ନାଟକର ଯେନ୍ଟାକି କଳାକାର ଆଜ୍ଞା ଜଣକେ ଆମେ ଭେଟିଛୁଁ। ଆଉ ସେ ଆଜ୍ଞାଟା ବର୍ତ୍ତମାନ ଇ ନାଟକନେ ସହଯୋଗ କରସନ୍, ସେ ବିଷୟରେ କିଛି ଦୁଇ ପଦ ଜାଣମା ଆଉ ତାଙ୍କର ପରିଚୟ ଟିକେ ଜାଣମା। ଆପଣମାନେ ବି ଜାଣିଛନ୍, ତାଙ୍କର ଚିହ୍ନା ଚେହେରା ଏକା। ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆଜ୍ଞା, ଆପଣଙ୍କର ପରିଚୟ ଟିକେ ଦିଅନ୍। ମୋର୍ ନାଁ ହେଲା ଶ୍ରବଣ କୁମାର ପତି। ଆଉ ସମସ୍ତେ ତ ଜାନସନ୍ ମୋକେ ଯାହାକି ୟୁଟ୍ୟୁବର ହିସାବେ ବି, ଛୋଟିଆ ୟୁଟ୍ୟୁବର, ଯାହାକି ଏସ୍ କେ ପତି। ଆଉ ଆପଣଙ୍କର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କେ ମୋର୍ ତରଫରୁ ସ୍ୱାଗତ ଜଣାଉଛି। ନମସ୍କାର ଆଜ୍ଞା, ବହୁତ ଧନ୍ୟବାଦ ଆଜ୍ଞା। ତ ଆପଣ ଇ କୋଦବେଡ଼ା ନାଟକରେ ଆପଣଙ୍କର କେନ୍ ଭୂମିକାରେ ଅଭିନୟ ଅଛେ? ମୋରଟା ସାର୍, ଆକ୍ଚୁଆଲି ମୁଇଁ ତ ଦୁଇଟା ଭୂମିକା ବି ଅଭିନୟ କରସି। ଆଜ୍ଞା ସାର୍। ଯାହାକି ମନ୍ତ୍ରୀ ଆଉ ବାବା ଭୂମିକା ବି। ଆଜ୍ଞା। ଆଉ ମୋର୍ ଷ୍ଟେଜ୍ ଲାଗ୍ସି। ଆଜ୍ଞା ସାର୍। ଆଉ ହେନ୍ତା ବହୁତ ସାହାଯ୍ୟ ଆକ୍ଚୁଆଲି କୋଦବେଡ଼ା ନାଟରେ ମୋର୍ ଏକା ଥିସି ଅଧିକାଂଶ। ଆଜ୍ଞା, ଆଜ୍ଞା। ସାର୍। ତ ଏଇ ବର୍ଷ ବି ଯେନ୍ କଳାକାର ମାନେ ଅଛନ୍, ସେ କଳାକାର ମାନଙ୍କର କିଛି ଅଦଳ ବଦଳ ଅଛେ କି ସେ କଳାକାର ମାନେ ଅଛନ୍? ନାଇଁ ସାର୍, ଆମର୍ ଯେ କି ଭିଲେନ୍ ସାର୍ ଗୋଟେ ଚେଞ୍ଜ ହେଇଛନ୍, ତାପରେ ମ୍ୟୁଜିକ୍ ସେଟ୍ରେ ଅର୍ଗାନ୍ ପ୍ଲେୟର୍ ଆଉ ନାଲ ବାଦକ ଚେଞ୍ଜ ହେଇଛନ୍, ତାପରେ ଦୁଇଟା ଦାସୀ। ଏତ୍କି ଏକା ଚେଞ୍ଜ ହେଇଛନ୍, ନି ତ ସମସ୍ତ ପୁରୁଣା କଳାକାର କେ ନେଇକରି ଏକା ଏଇ କୋଦବେଡ଼ା ଅନୁଷ୍ଠାନ ଗଠନ ହେଇଛେ। ଆଜ୍ଞା, ଆଜ୍ଞା। ତ ବହି ବି ସେମ୍ ବହି ନା ଆଜ୍ଞା? ହଁ ସାର୍, ଗୁରୁ ରୋହିତ କୁମାର ନାଗେଶଙ୍କର ତାଙ୍କର ଯେନ୍ ରଚିତ ନାଟକ ଭଲ ମଣିଷକୁ ବଞ୍ଚେଇ ମନା, ସେ ନାଟକ ଏକା ଚାଲିଛେ। ନୂଆ ବହି ତା କର୍ମୁ ବୋଲିଥିଲୁ, କିନ୍ତୁ ସେଟା ପଛକେ ଦେଖିକରି କର୍ମା କି କାଣା ଯେ ପଛକେ କହିପାର୍ମା ନି ତ। ବହିର ନାଁ ଟିକେ କହିଦିଅନ୍, ଆମର୍ କେନ୍ ଅନୁଷ୍ଠାନର ନାଁରେ ଖୋଲିଛନ୍? ମା ଭଣ୍ଡାରୀ ନାଟ୍ୟ ଅନୁଷ୍ଠାନ, କୋଦବେଡ଼ା, ସିନାପାଲି, ଯାହାକି ଆଉ ଗୁରୁ ରୋହିତ କୁମାର ନାଗେଶଙ୍କର ତାଙ୍କର ରଚିତ ନାଟକ, ଯାହାକି ଭଲ ମଣିଷକୁ ବଞ୍ଚିବା ମନା। ଆଜ୍ଞା, ଆଜ୍ଞା। ତ ବହୁତ ସୁନ୍ଦର ଆଜ୍ଞା, ବହୁତ ଧନ୍ୟବାଦ। ଆଉ କିଛି କିଛି ଗୀତ ଗୁତି ପରେ ଆମର ଦର୍ଶକ ବନ୍ଧୁ। ଗୀତ କାଣା ଦେବି ତ ସାର୍, ମୋର ଆକ୍ଚୁଆଲି କିଛି ତ ନି। ଆଜ୍ଞା, ଆଜ୍ଞାଙ୍କର ବି ଚ୍ୟାନେଲ୍ ଅଛି, ଆଉ ଆଜ୍ଞା ବି ସୁନ୍ଦର ଭିଡ଼ିଓ ମାନେ ବନାସନ୍, ତ ମୁଇଁ ବି ତାଙ୍କରଟା ବି ଦେଖ୍ସି, ଫେସବୁକ୍ରେ ବି ଛାଡ଼ସନ୍। ଆଜ୍ଞା ଚ୍ୟାନେଲ୍କେ ବି ଲାଇକ୍, ସେୟାର, ସବସ୍କ୍ରାଇବ୍ କରିବେ, ଏସ୍ କେ ପତି ୟୁଟ୍ୟୁବ୍ ଚ୍ୟାନେଲ୍ ଆଜ୍ଞା। ତ ଆଉ ଗୋଟେ କଥା କହେମି ସାର୍, ଯାହାକି ଆଉ ଦର୍ଶକ ବନ୍ଧୁ ମାନେ, ଆର ବର୍ଷ ଗୋଟେ ବହୁତ ଭୁଲ ଚୁକ୍ ମାନେ ହେଇଥିଲା। ଆଜ୍ଞା ସାର୍। ଯେ ଇ ଗାଁରେ ଏକା, କୋଦବେଡ଼ା ଗାଁରେ ଏକା ଦୁଇଟା ଅନୁଷ୍ଠାନ ଅଛି। ଆଜ୍ଞା ସାର୍। ଆଉ ଆପଣକେ ଯେନ୍ ଅନୁଷ୍ଠାନଟା ଭଲ୍ ଲାଗୁଛେ, ବେଲେ ଗୋଟେ ଟୁଟା ବେଲେ ଗୋଟେ ଇଟା ହେଇଯାଉଛେ ବେଲେ। ଆଜ୍ଞା, ଅଦଲ ବଦଲ। ଅଦଲ ବଦଲ ହେଇଯାଉଛେ। ସେ ଗଲେ ବୋଲୁଛନ୍, ନାଇଁ ତମର କାଣା ନି ଆସି, ତମର ହେନ୍ତି ନି ଆସି, ଏନ୍ତା। ଆପଣ ମାନେ ଗୋଟେ ବୁଝି ବିଚାରି କରି ନିଅନ୍ ଯେ କେନ୍ ଅନୁଷ୍ଠାନକେ ଆପଣକେ ନେବାକେ ଚାହୁଁଛନ୍ ଆଉ କାଣା କରବାକେ ଚାହୁଁଛନ୍। ଆଜ୍ଞା ସାର୍। ଆଉ ଗୁରୁର ନାଁ ପଚରାହନ୍, କେନ୍ ଗୁରୁଙ୍କର ବହି, ତାପରେ ବହିର ନାଁ ପଚରାହନ୍, କେନ୍ କଳାକାର ମାନେ ରହୁଛନ୍, ଅନୁଷ୍ଠାନର ନାଁ ପଚରାହନ୍, ଆଉ କେନ୍ କଳାକାର ମାନେ ରହୁଛନ୍, ସେ କଳାକାରକେ ଦେଖିକରି ଆପଣ ଯେନ୍ ଅନୁଷ୍ଠାନକେ ଆପଣକେ ଭଲ୍ ଲାଗୁଛେ, ସେ ଅନୁଷ୍ଠାନକେ ନିଅନ୍। କାଣା କି ସାର୍, ଆସନ୍ତା ବର୍ଷ ବହୁତ ସେ ଆମେ ଭୋଗିଛୁଁ ସେ କଥା। ଆକ୍ଚୁଆଲି ସେଟା ଆକ୍ଚୁଆଲି ୟୁଟ୍ୟୁବ୍ ମାଧ୍ୟମରେ ମୁଇଁ ଜଣାବାକେ ଚାହୁଁଛେ। ଦୁଇଟା ଅନୁଷ୍ଠାନ ଥିଲେ ତ ସେନ୍ତା ହେସି ଏକା ପ୍ରତ୍ୟେକ ଗାଁରେ। ଆଉ ଏଇ ଗାଁରେ ବୋଲନେ ତ ଯା ହୋ ଆଜ୍ଞା, ବହୁତ ଖୁସି ଲାଗଲା ଆପଣଙ୍କର ସହିତ ଯେନ୍ ସାକ୍ଷାତ କଲୁ ଆଜି କୋଦବେଡ଼ା ଗାଁକେ ଆସିକରି। ତ ଆପଣ କିଛି ବକ୍ତବ୍ୟ ରଖିଲେ ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍, ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଆଜ୍ଞା। ଧନ୍ୟବାଦ। ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କେ ଲାଇକ୍, ସବସ୍କ୍ରାଇବ୍ କରନ୍, ଆଉ ଯେନ୍ତା ଭଲ ପାଇବା ଦଉଛନ୍, ସେନ୍ତା ଭଲ ପାଇବା ଦଉଥାନ୍ ବୋଲିକରି ମୋର୍ ଆଶା ଓ ବିଶ୍ୱାସ। ରହୁଛୁଁ। ଜୟ କଲା, ଜୟ କଳାକାର। ହଉ ଦର୍ଶକ ବନ୍ଧୁ, ଆମର ସମ୍ମୁଖରେ ଅଛନ୍ କୋଦବେଡ଼ା ନାଟକର ଚୁଲବୁଲି ନାୟିକା, ଆଉ ସେ ନାୟିକା ଠାରୁ ତାଙ୍କର ପରିଚୟ ଟିକେ ଜାଣମା। ଆଉ ସେ ଆଜ୍ଞା ବର୍ତ୍ତମାନ ଏଇ 26-27ରେ ରହିବେ କି କେନ୍ ଅନୁଷ୍ଠାନରେ କାମ କରିବେ, ସେ ବିଷୟରେ କିଛି ଜାଣମା। ନମସ୍କାର ଆଜ୍ଞା। ଆଜ୍ଞା, ନମସ୍କାର। ଆଜ୍ଞା, ଆପଣ ଭିଡ଼ିଓ ଦେଖୁଥିବା ସମସ୍ତ ଦର୍ଶକ ବନ୍ଧୁମାନକେ ମୋର ନମସ୍କାର। ମୋର୍ ନାଁ ହେଉଛି ପ୍ରତୀକ ଗହିର, ଆଉ ମୋର୍ ଗାଁ ହେଉଛି ଟିମନପୁର। ଆଉ ମା ଭଣ୍ଡାରୁଣୀ ନାଟ୍ୟ କଳା ଅନୁଷ୍ଠାନ କୋଦବେଡ଼ା ନାଟରେ ମୁଇଁ ଗତ 2 ବର୍ଷ ଧରି କାମ କରି ଆସୁଥିଲି ହିରୋଇନ୍ ଭୂମିକାରେ। ଆଉ ଇ ବର୍ଷ ବି କାମ କରବି। ତ ଦର୍ଶକ ବନ୍ଧୁମାନେ ମକେ କୋଦବେଡ଼ା ନାଟ ଅନୁଷ୍ଠାନରେ ଦେଖିପାରବେ। ଆଉ ଗତ 2 ବର୍ଷ ଧରି ଯେନ୍ତା ଭଲ ପାଇବା ଦଉଥିଲେ, ଇ ବର୍ଷ ବି ହେନ୍ତା ଭଲ ପାଇବା ଦେବେ ବୋଲିକିନା ଆଶା ଆଉ ବିଶ୍ୱାସ। 2026-27ରେ। ଆଜ୍ଞା। ଗୀତଟା ହଉ। ଫୁଲ ବନେ ଯିବା ବୁଲି ଲୋ ସଜନୀ, ଫୁଲ ବନେ ଯିବା ବୁଲି। ଫୁଲ ବନେ ଯିବା ବୁଲି ଲୋ ସଜନୀ, ଫୁଲ ବନେ ଯିବା ବୁଲି। ଫୁଲ ଫୁଟି ସଖୀ ମହକି ଗଲାଣି, ଫୁଲ ଫୁଟି ସଖୀ ମହକି ଗଲାଣି। ଜୁଇ ଯାଇ ଚମ୍ପା ମଲ୍ଲୀ ଲୋ ସଜନୀ, ଫୁଲ ବନେ ଯିବା ବୁଲି। ସୁନ୍ଦର ଆଜ୍ଞା। ଗୋଟେ କଥା ଆଜ୍ଞା, ଆପଣ ଏଇ କୋଦବେଡ଼ା ନାଟକରେ କେତେ ବର୍ଷ ହେଲା ଏଇ ଅନୁଷ୍ଠାନରେ କାମ କରି ଆସୁଛନ୍? ମୁଇଁ ତ 2 ବର୍ଷ ହେଲା କାମ କରି ଆସୁଛେଁ, ଆଉ ଏଇ ବର୍ଷ ଗଲେ 3 ବର୍ଷ ହେବା। ତ ଆପଣକେ ଏଇ ନାଟକର କେନ୍ ସିନ୍ ଆପଣକେ ଭଲ୍ ଲାଗ୍ସି? ମତେ ତ ସବୁ ସିନ୍ ଏକା ଭଲ୍ ଲାଗ୍ସି, କେନ୍ ସିନ୍ ବି ଏନ୍ତା ଖରାପ ଲାଗ୍ସି ବୋଲିକରି କିଛି ହେଇନି ନା। ମକେ ରୋହିତ କୁମାର ନାଗେଶ ଆମର୍ ଯେ କି କୋଦବେଡ଼ା ନାଟର ରଚୟିତା, ସେ ସବୁ ସିନ୍ ଏନ୍ତା ବେଷ୍ଟ ବେଷ୍ଟ ସିନ୍ ଦେଇଛନ୍, ତ ସବୁ ସିନ୍ ଏକା ଭଲ୍ ଲାଗ୍ସି, କେନ୍ ସିନ୍ ବି ଖରାପ ନାଇଁ ଲାଗେ। ଆଜ୍ଞା, ଆଜ୍ଞା। ଯା ହଉ ଆଜ୍ଞା, ବହୁତ ଧନ୍ୟବାଦ। ଇ 26-27ରେ କୋଦବେଡ଼ା ନାଟକରେ ଧୁମ୍ ମଚାବେ? ମୋର୍ ତ ହେନ୍ତା ଆଶା ଅଛେ, ଯେନ୍ତା କି ଦର୍ଶକ ବନ୍ଧୁ ମାନକେ କିଛି ନୂଆ ନୂଆ ଗୀତ। ଆପଣଙ୍କର ସେଟ୍ଟା ମାନେ ହିରୋ ହିରୋଇନ୍ ସେମ୍ ଅଛନ୍ ତ ଆଜ୍ଞା? ଅଦଲ ବଦଲ ନାଇଁ ହେଲା? ନାଇଁ, ନାଇଁ, ଆମର ଦୁଇଟା ହିରୋଇନ୍, ଯେ କି ମଞ୍ଜିଲ ସ୍ୱାଧୀନ ଆଉ ମୁଇଁ। ଦୁଇଟା ହିରୋଇନ୍ ଆଉ ଦୁଇଟା ହିରୋ। ଏନ୍ତା କିଛି ନୂଆ ଦେମୁ ବୋଲିକିନା ଆଶା ଆଉ ବିଶ୍ୱାସ ଦର୍ଶକ ବନ୍ଧୁ ମାନକେ। ଦୁଇଟା ହିରୋଇନ୍, ଗୋଟେ ହିରୋ? ଦୁଇଟା ହିରୋଇନ୍, ଗୋଟେ ହିରୋ। ହଁ, ହଁ। ସରି, ଭୁଲ ହେଇଯାଇଥିଲା ଟିକେ। ଏନ୍ତା କିଛି ନୂଆ ଦେମୁ ବୋଲିକିନା ଆଉ ଦର୍ଶକ ବନ୍ଧୁ ମାନକେ ଭଲ୍ ଲାଗ୍ବା ବୋଲିକିନା ଆଶା କରିଛୁ। ତ ଦର୍ଶକ ବନ୍ଧୁ ମାନେ ଆମକେ ପ୍ଲିଜ୍ ସପୋର୍ଟ କରବେ। ବହୁତ ଧନ୍ୟବାଦ ଆଜ୍ଞା। ଜୟ କଳା। ଦର୍ଶକ ବନ୍ଧୁ, ଆମର୍ ମା ଭଣ୍ଡାରୁଣୀ ନାଟ୍ୟ କଳା ଅନୁଷ୍ଠାନ କୋଦବେଡ଼ାର କଳାକାର ଜଣେ ଅଛନ୍, ଯେନ୍ଟା କି ଚକୋଲେଟ୍ ହିରୋ, ଆମର୍ ସ୍ୱାଧୀନ କଟା ଆଜ୍ଞା। ଚକୋଲେଟ୍ ହିରୋକେ ଆମେ ତାଙ୍କେ ଆମ ସମ୍ମୁଖରେ ଅଛନ୍, ତାଙ୍କଠାରୁ ତାଙ୍କର ପରିଚୟ ଟିକେ ଜାଣମା। ଆଉ ଏଇ ବର୍ଷ ମାନେ 2026-27ରେ କୋଦବେଡ଼ା ନାଟକ ଅନୁଷ୍ଠାନରେ କାମ କରି କରି କେତେ ଖୁସି ଲାଗ୍ବା ସେମାନକେ, ସେମାନେ ଟିକେ ତାଙ୍କର ବକ୍ତବ୍ୟ ରଖବେ। ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆଉ ଯେ ଦେଖୁଥିବା ଦର୍ଶକମାନଙ୍କୁ ବି ନମସ୍କାର। ମୋର୍ ନାଁ ହଉଛି ସ୍ୱାଧୀନ କଟା, ମୋର୍ ଗାଁ ହଉଛି ଡାଲଗୁମା, ବ୍ଲକ କୋକସରା, ଜିଲ୍ଲା କଳାହାଣ୍ଡି। ଆଜ୍ଞା, ଆଜ୍ଞା, ବହୁତ ଧନ୍ୟବାଦ ଆଜ୍ଞା। ଏ 26-27ରେ ଆପଣ ଅଭିନୟ କରବେ? ଆଜ୍ଞା, କୋଦବେଡ଼ା। କୋଦବେଡ଼ାରେ। କୋଦବେଡ଼ା ଅନୁଷ୍ଠାନରେ। ଆଜ୍ଞା ସାର୍, କେତେ ବର୍ଷ ହେଲା ଆପଣ ଅଭିନୟ କରି ଆସୁଛନ୍ତି? 2 ବର୍ଷ, ଆଉ ଏଇଟା ଏ ବର୍ଷ 3 ନମ୍ବର ବର୍ଷ। ଆଜ୍ଞା। ଏନେ ତ ଏବେ ଯେନ୍ ଆମର୍ ଯେନ୍ ଚୁଲବୁଲି ନାୟିକା କହିଲେ, ତ ଗୋଟେ ହିରୋ ଦୁଇଟା ହିରୋଇନ୍, ଆପଣ ଦୁଇଟା ହିରୋଇନ୍ ପାଇକରି କେତେ ଖୁସି ଅଛନ୍? ବହୁତ ଖୁସି। ଆଜ୍ଞା, ଆଜ୍ଞା। ଫାଷ୍ଟ ଷ୍ଟାର୍ଟରେ କଏଁଟପଦରେ ବି ଦୁଇଟା ହିରୋଇନ୍, ଗୋଟେ ହିରୋ, ଇନ ବି ଦୁଇଟା ହିରୋଇନ୍, ଗୋଟେ ହିରୋ। ଆଜ୍ଞା। ତ ସେନର୍ ଗୀତ ପଦେ ଗୋଟେ ହେଇଯିବ ଆପଣଙ୍କର। ମୁଁ ଯାଯାବର ପଥିକଟିଏ, ପରିଚୟ ଜାଣେ ନା। ମୁଁ ପରଦେଶୀ ଚଢ଼େଇଟିଏ, ନାହିଁ ମୋର ଠିକଣା। ମୁଁ ତୁମର ଯୋଗ୍ୟ ନୁହେଁ ଗୋ, ଆଶା ତ କରନା। ଫେରିଯାଅ, ଫେରିଯାଅ ଗୋ, ମତେ ତ ଛୁଅଁ ନା। ବହୁତ ଧନ୍ୟବାଦ ଆଜ୍ଞା, ବହୁତ ଖୁସି ଲାଗଲା ଆପଣଙ୍କର କଣ୍ଠରେ। ଗୋଟେ କଥା ଆଜ୍ଞା, ଆପଣ ତ ଦୁଇ ଦୁଇଟା ନାୟିକାକେ ପାଇଛନ୍। ଆଜ୍ଞା। ତ କେନ୍ ନାୟକ ସାଙ୍ଗେ ମିଲନ ସିନ୍ କରବା ଲାଗି ଆପଣଙ୍କୁ ବେଶ ଖୁସି ଲାଗସି, ସେ ବିଷୟରେ କିଛି? ଦୁଇଟା ହିରୋଇନ୍ ସାଙ୍ଗେ। ଦୁଇଟା ହିରୋଇନ୍ ସାଙ୍ଗେ? ହଏ। ହେଲେ ଗୋଟେ ଲମ୍ବା ସିନ୍ ଗୋଟେ ଥିବା, ଲମ୍ବା ଟାଇମ୍ ଗୋଟେ। ଲମ୍ବା ଟାଇମ୍, ଫାର୍ଷ୍ଟ ହିରୋଇନ୍ ସାଙ୍ଗେ ଲମ୍ବା ଟାଇମ୍ ଅଛେ, ଆଉ ସେକେଣ୍ଡ ହିରୋଇନ୍ ସାଙ୍ଗେ ସର୍ଟ। ଆଜ୍ଞା, ଆଜ୍ଞା। ତାଙ୍କର ଲଗେ ଗୋଟେ ତ ମିଲନ ସିନ୍ ଥିବା। ଗୀତ? ଗୀତ ଅଛେ ଯେ ଡୁଏଟ୍ ଗୀତ ଏ। ଦର୍ଶକ ବନ୍ଧୁ, ଆମେ ତାଙ୍କର କଣ୍ଠରେ ତ ବହୁତ ସୁନ୍ଦର ଲାଗୁଛି ଗୀତଟା। ଆଉ ସେ ଗୀତ ଶୁଣବା ସକାଶେ ଆଉ ଗୋଟେ ଗୀତ ଆମେ, ଯେନ୍ଟା କି ପ୍ରପୋଜ୍ ଗୀତ ଗୋଟେ, ଆଉ ସେ ପ୍ରପୋଜ୍ ଗୀତର ଟିକେ ଶୁଣ, ଭଲ୍ ଲାଗ୍ସି ସେ ଗୀତଟା। ମୁଇଁ ବି ଟିକେ ମନେ ନି ନା, ସେ ଆଜ୍ଞା ମନେ ପଡୁଥିବା। ନିଶ୍ଚୟ ଆଜ୍ଞା, ଫାର୍ଷ୍ଟ ହିରୋଇନ୍ ପାଖର ଗୀତ। ଆଜ୍ଞା। ଜୀବନ ତ ଏକ ନାଟକ, ମୁଁ ଯେ ସେ ନାଟକେ ନାୟକ। ଜୀବନ ତ ଏକ ନାଟକ, ମୁଁ ଯେ ସେ ନାଟକେ ନାୟକ। ଭଲ ପାଏ, ଭଲ ପାଏ ତୁମକୁ, ଆସ ମୋ ପାଖକୁ। ଭଲ ପାଏ ତୁମକୁ, ଆସ ମୋ ପାଖକୁ। ସାଜ ମୋ ମନର ନାୟିକା, ଭଲ ପାଏ ତୁମକୁ ଏକା। ସାଜ ମୋ ମନର ନାୟିକା, ଭଲ ପାଏ ତୁମକୁ ଏକା। କହିଦେଲି, କହିଦେଲି ତୁମକୁ, ଆସ ମୋ ପାଖକୁ। ଭଲ ପାଏ ତୁମକୁ, ଆସ ମୋ ପାଖକୁ। ବହୁତ ସୁନ୍ଦର ଲାଗଲା ଆଜ୍ଞା, ଯାହା ହଉ, ବହୁତ ଧନ୍ୟବାଦ। ଏବେ ବର୍ତ୍ତମାନ ଏଇ ବର୍ଷ ତାହେଲେ ଅନୁଷ୍ଠାନର ସବୁ ମିଶିକରି ଅଛନ୍, କେନ୍ କେନ୍ ଅଦଲ ବଦଲ ଟିକେ ଅଛନ୍ କଳାକାର କେତେ? ଦୁଇଟା ଦାସୀ ଆହୁରି ଆମର ଭିଲିଆନ୍। ଆଜ୍ଞା, ଆଜ୍ଞା। ହଏ। ଆହୁରି ମ୍ୟୁଜିସିଆନ୍ ନାଲ ଆହୁରି ଅର୍ଗାନ। ତ ଏଇ କୋଦବେଡ଼ା ଅନୁଷ୍ଠାନରେ ଆପଣ କାମ କରି କେତେ ଖୁସି ଲାଗେ? ବହୁତ ଖୁସି ଅଛେଁ, 3 ବର୍ଷ ଆହୁରି। ଆଜ୍ଞା। ସବୁ ମିଳିମିଶି କରି ସାଙ୍ଗସାଥି ବି ସବୁ ଅଛୁଁ। ଆଜ୍ଞା, ଆଜ୍ଞା। ହଁ। ତାଙ୍କର ପରିଚାଳନା, ଯେନ୍ ଆଜ୍ଞା ପରିଚାଳନା କରସନ୍, ସେ ଆଜ୍ଞାଙ୍କର ନାଁ? ବୈକୁଣ୍ଠ ନାୟକ। ବୈକୁଣ୍ଠ ନାୟକ। ଏଇ ବର୍ଷ ବି ରହିବେ? ବହୁତ ଧନ୍ୟବାଦ ଆଜ୍ଞା, ବହୁତ ଖୁସି ଲାଗଲା। ଦର୍ଶକ ବନ୍ଧୁ, ସିଧାସଳଖ ଆମେ ଚକୋଲେଟ୍ ହିରୋ ଯେନ୍କି ସ୍ୱାଧୀନ କଟା ଆଜ୍ଞାଙ୍କ ସହିତ ଆମେ ଆଲୋଚନା କରିଥିଲୁ। ସେ ଆଲୋଚନାରେ ସେ ଆଜ୍ଞା ସୁନ୍ଦର ସୁନ୍ଦର ଗୀତ, ସୁନ୍ଦର କଥା କହିକରି ମାନେ ଆମର ଦର୍ଶକ ବନ୍ଧୁମାନକେ ସୁନ୍ଦର ବାର୍ତ୍ତା ରଖିଲେ ଆଜ୍ଞା, ସେଥିଲାଗି ବହୁତ ବହୁତ ଧନ୍ୟବାଦ। ନମସ୍କାର। ନମସ୍କାର, ଜୟ କଳା, ଜୟ କଳାକାର। ଜୟ କଳା। ହଉ ଦର୍ଶକ ବନ୍ଧୁ, ଆମର କୋଦବେଡ଼ା ନାଟକର ଯେନ୍କି ଦୁର୍ଦାନ୍ତ ଖଳନାୟକ ଭୂମିକାରେ 26-27ରେ ଧୁମ୍ ମଚାବେ, ଅନେକ ଅନୁଷ୍ଠାନକେ ଯାଇକରି ଧୁମ୍ ମଚେଇଛନ୍, ଯେନ୍ଟାକି ଆମର ମିତ କୁକୁଡ଼ା ଖାଏସନ୍ ଆଉ ବାଇକ୍କେ ପୁରା 70-80 କିଲୋ ବାଇକ୍କେ ଟେକ୍ସନ୍ ପୁରା, ଆଉ ମାନେ ଯାଦୁ ଭଲି କରିଦେସନ୍। ତ ତାଙ୍କରଠାରୁ ତାଙ୍କର ପରିଚୟ ନେମା। ଏଇ ବର୍ଷ କୋଦବେଡ଼ା ନାଟକରେ ରହିକରି କେତେ ଖୁସି ଲାଗୁଛେ ସେମାନକେ, ସେ ବିଷୟରେ କିଛି ଜାଣମା। ନମସ୍କାର ମିତ। ନମସ୍କାର। ଆପଣଙ୍କର ପରିଚୟ? ମୋର୍ ପରିଚୟ ହେଲା, ମୋର୍ ଗାଁ ହେଲା ବାଗବାହାଲ, ବ୍ଲକ ଗୁଲାମୁଣ୍ଡା, ଜିଲ୍ଲା କଳାହାଣ୍ଡି। ବହୁତ ଧନ୍ୟବାଦ ଆଜ୍ଞା, ବହୁତ ଖୁସି ଲାଗଲା। ତ ଏ ବର୍ଷ ଆପଣ କୋଦବେଡ଼ା ନାଟକ ଅନୁଷ୍ଠାନରେ କାମ କରବେ? ହଁ, ଇ ବର୍ଷ କୋଦବେଡ଼ା ନାଟରେ 2026-27 କାମ କରବାର୍ ଲାଗି ଆସିଛେଁ ଆରୁ କାମ କରବି। ତ ଆଜି ଯେନ୍ ପ୍ରଥମ ବୈଠକ ହେଲା, ଅନେକ ଗୁଡ଼ା କଳାକାରମାନେ ଅଛନ୍, ଅନେକ ଗୁଡ଼ା କଳାକାରମାନେ ଅଛନ୍, ଯେନ୍ ଏକାଠି ଯେନ୍ ବୈଠକ ହେଲା, ଏକାଠି ମାନେ କିଛି ଗୋଟେ ମାନେ ଭୋଜି ହେଇକରି ଯେନ୍ ଖାନା ପିନା ହେଲା, କିଛି ଆଲୋଚନା ହେଲା, ତ ସେ ବିଷୟରେ କିଛି କହନ୍। ଆଲୋଚନା ତ ଯେନ୍ତା କି ଆର୍ ବେଷ୍ଟ ଦେମୁ ବୋଲିକରି ଆଲୋଚନା ହେଇଛେ। ତାପରେ ରିହର୍ସାଲ୍ ବି ଭଲ୍ ଦେମୁ, ଏକ ମାସ୍ ଖଣ୍ଡେ ଦେମୁ ରିହର୍ସାଲ୍। ଆରୁ ନାଟକେ ଆଗକେ ନେବାକେ ପୁରା କୋସିସ୍ କରମୁ। ଆଚ୍ଛା, ବହୁତ ଧନ୍ୟବାଦ। ତ ଆପଣ ତ ଦୁର୍ଦାନ୍ତ ଖଳନାୟକ ଭୂମିକାରେ ଅଭିନୟ କରେ, ବାଘା। ଯେନ୍ଟା ବାଘା ଥିବ, ବାଘା ତ ନା କି ନାଁଟା ଚେଞ୍ଜ ହେବା ଏଇ ବର୍ଷ? ବାଘା ଏକା ଥିବା। ଓହୋ। ତ ଡାଇଲଗ୍ ପଦେ ଟିକେ ଆମର ଦର୍ଶକ ବନ୍ଧୁ ଟିକେ ହୋ, ଯେନ୍ ଡାଇଲଗ୍। ନାଟ ଆମର ବାଘେଶ୍ୱର ବାଘା। ହୋ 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 ହୋ। ବହୁତ ସୁନ୍ଦର, ବହୁତ ଧନ୍ୟବାଦ। ତ କେତେ ଖୁସି ଲାଗୁଛେ ଆଜି ଗୋଟେ ମାନେ ଯେନ୍ଟା କି ଟପ୍ ର୍ୟାଙ୍କରେ ଯେନ୍ କୋଦବେଡ଼ା ନାଟକଟା ଅଛେ ଆମର ରୋହିତ ମିତ ବାପାଙ୍କ ତାଙ୍କର ବହିରେ ଯେନ୍ ଆପଣ ନାଟକ କରବାର୍ ଲାଗି ଯେନ୍ ଆସିଛନ୍। ବହୁତ ମତେ ଗର୍ବ ଲାଗୁଛେ କି ଯେହେତୁ ଦୀର୍ଘ ମୁଇଁ ନାଟ ଜୀବନକେ ଆସିକରି 9 ବର୍ଷ ହେଇଗଲା, ଆରୁ ରୋହିତ ବବା ନାଟନେ ତ ମୁଇଁ ରୋଲ୍ ନି କରିଥି, ଇଟା ପହେଲା ତାକର୍ ବହିରେ। ତ କେତେ ଖୁସି ଲାଗୁଛେ? ବହୁତ ଖୁସି ଲାଗୁଛେ। ଏବେ ପ୍ରଥମ କରି କରବେ? ପ୍ରଥମ କରି କରବି ଆର୍ ମୋର୍ ସ୍ୱପ୍ନ ପୂରଣ ହେଇଗଲା। ଆଚ୍ଛା, ଆଚ୍ଛା। ଆପଣ ଧନ୍ୟ ହେଇଗଲେ ବୋଲ। ତ ଯା ହୋ, ମୁଇଁ ତ ବହୁତ ଖୁସି ଲାଗଲା। ବାଇକ୍ ଯେନ୍ ଟେକସନ୍, ସେ ବାଇକ୍ ଟେକା ବିଷୟରେ କିଛି? ବାଇକ୍ ଟେକା ତ ଇନେ ବାଇକ୍ ଟେକା ଯେନ୍ ବେଲେ ଦର୍ଶକ ଯଦି ଚାହିଁବେ, ଟିକେ କରିଦିଅନ ବେଲେ କରିଦେମୁ ଆରୁ। ବାଇକ୍ ଟେକବାଟା? ହଏ। ଆଉ କୁକୁଡ଼ା ଖାଅଟେ? ନାଇଁ। ନାଇଁ ହେଇପାରେ। ନାଇଁ ହେଇପାରନା। ସେଟା ତାର୍ ମାର୍କେଟ ସରିଗଲା ନା। ଆଚ୍ଛା, ଆଚ୍ଛା। ବହୁତ ଧନ୍ୟବାଦ। ଯା ହୋ, ମୁଇଁ ତ ବହୁତ ଖୁସି ଲାଗଲା। ଏଇ ବର୍ଷ ଆମର ଯେନ୍ଟା କି କଞ୍ଚା କୁକୁଡ଼ା ଖିଆ ବୋଲସନ୍, ଆଉ ଯେନ୍ ବାଇକ୍ ଉଠାଣିଆ, ସେ ଆଜ୍ଞା ଏବେ ବର୍ତ୍ତମାନ ରହିବେ ଆମର ମିତଟା କୋଦବେଡ଼ା ନାଟକ ଅନୁଷ୍ଠାନରେ, ଯେନ୍ଟା କି ଭଲ ମଣିଷକୁ ବଞ୍ଚିବା ମନା, ସେ ନାଟକର ଅନୁଷ୍ଠାନରେ କାମ କରିବେ, ମା ଭଣ୍ଡାରୁଣୀ ନାଟ୍ୟ କଳା ଅନୁଷ୍ଠାନରେ। ତ ଦର୍ଶକ ବନ୍ଧୁ, ପର୍ବପର୍ବାଣୀ ଆଉ ଯେନ୍ ମନୋରଞ୍ଜନ କାର୍ଯ୍ୟକ୍ରମ ଲାଗି ଏଇ କୋଦବେଡ଼ା ନାଟକ ଅନୁଷ୍ଠାନକେ ଆପଣମାନେ ଆଜି ହିଁ ବୁକ୍ କର। ଭଲ୍ ଭଲ୍ କଳାକାରମାନକେ ଦେଖିପାରବେ, ଯେନ୍ଟାକି ଦୁର୍ଦାନ୍ତ ଖଳନାୟକ ଆଉ ଅନେକ ଗୁଡ଼ା କଳାକାରମାନେ ଅଛନ୍। ବହୁତ ଧନ୍ୟବାଦ ମିତ, ବହୁତ ଖୁସି ଲାଗଲା। ନମସ୍କାର ମିତ। ହଁ ଦର୍ଶକ ବନ୍ଧୁ, ଆଉ ଜଣେ ଆଜ୍ଞା ଅଛନ୍ ଆମର୍ କୋଦବେଡ଼ା ନାଟକର ବି ଟିକେ ନୂଆ ଚେହେରା ଏ, ଆଉ ସେ ଆଜ୍ଞାଙ୍କ ଠାରୁ ତାଙ୍କର ପରିଚୟ ଟିକେ ଜାଣମା। ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା, ମୋର୍ ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କେ ନମସ୍କାର। ଆଜ୍ଞା, ଆଜ୍ଞା। ମୋର୍ ନାଁ ହେଲା ଅଲେଖ ଛତ୍ରିଆ, ମୋର୍ ଗାଁ କରଲାଗୁଡ଼ା, ଫରଙ୍ଗ ପଞ୍ଚାୟତ, ବ୍ଲକ ଗୋଲାମୁଣ୍ଡା, ଡିଷ୍ଟ୍ରିକ୍ଟ କଳାହାଣ୍ଡି। ଆଜ୍ଞା, ବହୁତ ଧନ୍ୟବାଦ ଆଜ୍ଞା। ତ ଆପଣ କେବେ ନାଟ କରିଥିଲେ? କରିଥିଲି। ଆଜ୍ଞା, କେନ୍ କେନ୍ ଗାଁରେ? ନାଟ କରିଥିଲି, ଗଲା ବର୍ଷ ବୃନ୍ଦାବାହାଲ ଥିଲି। ଆଜ୍ଞା, ଆଜ୍ଞା। ତାର୍ ଆର ବର୍ଷେ ବୃନ୍ଦାବାହାଲ 2 ବର୍ଷ ରହିଲି, ତାପରେ ସର୍ଗିଗୁଡ଼ା ନା, ତାପରେ ଏନ୍ତା ଏନ୍ତା ଚାଲିଛେ ଆରୁ। ଆଜ୍ଞା। ଏଇ କୋଦବେଡ଼ା ନାଟକ ଅନୁଷ୍ଠାନ ଆଗେ କେବେ ଅଭିନୟ କରବାର ସୁଯୋଗ ମିଲିଥିଲା, ଏଇଟା ପ୍ରଥମ କରି କରବେ? ସୁଯୋଗ ମିଲିଥିଲା ନା, ଏଥର ଆମର ଯେତେବେଳେ ଫଗୁ ଯାତ୍ରା ଆଡ଼େ, ହଁ, ହଁ। ଫଗୁ ଯାତ୍ରା ଆଡ଼ୁ ଏକା ମୁଇଁ କରି ଆସୁଛି କୋଦବେଡ଼ା ନେ। କେନ୍ ଭୂମିକା ଅଭିନୟ କରବେ? କମେଡ଼ିଆନ। ହସାବାଟା? ହସାବାଟା। ଆଚ୍ଛା, ଆଚ୍ଛା। ତ ଦର୍ଶକ ବନ୍ଧୁମାନେ ଟିକେ ହସା ହନ୍। ହସାବି। ଯା ବେଟା ଯା, ଆରେ ତୋ ମୁଣ୍ଡର ନଟ୍ ବୋଲ୍ଟଟା ବୋଧେ ଢିଲା ହେଇଗଲାଣି। ଆରେ ତୁ କ'ଣ ମତେ ଜାଣିନୁ? ମୁଁ ପରା ଏ କଳି ଯୁଗର ଗୋଟେ ଶକୁନି। ଆରେ ମୋ ନାଁ ପରା ପ୍ରାଣନାଥ। ଆରେ ଯଦି ଚିଙ୍ଗୁଡ଼ି ଫିଙ୍ଗିକି ଯଦି ମୁଁ ଶେଉଳଟା ନ ଟାଣିଛି, ତାହେଲେ ମୋ ନାଁ ବି ପ୍ରାଣନାଥ ନୁହେଁ। ଜୟ ରାମ ଜୀ କି ଜୟ। ବହୁତ ସୁନ୍ଦର ଲାଗଲା, ବହୁତ ଖୁସି ଲାଗଲା। ତ ଆମର ମିତ ଯେନ୍ କଞ୍ଚା କୁକୁଡ଼ା ଖାଏସନ୍ ଯେ, ହଁ। ସେ ମିତ ସଙ୍ଗେ ଯେନ୍ ଏବେ ଯୋଡ଼ି କୋଦବେଡ଼ା ନାଟକରେ କେନ୍ତା ଧୁମ୍ ମଚାବେ? ଏ ତ ତାର୍ ତ ସେ ମୋର୍ ପୁରୁଣା ଯୋଡ଼ି। ବୃନ୍ଦାବନ ନେ ବି ଆମେ ତାର୍ ସାଙ୍ଗେ କରିଛୁଁ ନା। ଆର୍ ଏଟା ତ ଆଉ ପୁରା ଡବଲ ଟ୍ରିବଲ ଟିକେ ଧମାଲ କରବାକେ ଚାହୁଁଛୁଁ ଆରୁ। 26-27ରେ? ହଁ। ଧୁମ୍ ମଚାବେ? ପୁରା ଧୁମ୍ ମଚାବୁ ନା। ଆଜ୍ଞା, ଆଜ୍ଞା, ଆଜ୍ଞା। ଗୀତ ଅଛି କି ନା ଆଜ୍ଞା? ଗୀତ ନାଇଁ ନା। ଆଜ୍ଞା, ଆଜ୍ଞା, ସାର୍। ଗୀତ ବହୁତ ଧନ୍ୟବାଦ ଆଜ୍ଞା। ଯାଉ 26-27 ଲାଗି ଟିକେ ଜବରଦସ୍ତ ହଉ। ପୁରା ଜବରଦସ୍ତ। ଯେନ୍ଟା କି ଆଗେ ହଉଥିଲା, ହଏ, ଜୋରସୋରରେ ହଉ। ଦୁର୍ଗା ପୂଜା, ଗଣେଶ ପୂଜା, ସରସ୍ୱତୀ ପୂଜା ଆଉ ମନୋରଞ୍ଜନ କାର୍ଯ୍ୟକ୍ରମ ଲାଗି ଇ କୋଦବେଡ଼ା ନାଟକେ ବୁକ୍ କରନ୍। ଭଲ ମଣିଷକୁ ବଞ୍ଚିବା ମନା। ନୂଆ ନୂଆ ଆକ୍ଟର ମାନେ ଅଛନ୍, ଦମଦାର ଆକ୍ଟର ଅଛନ୍। ବହୁତ ଧନ୍ୟବାଦ ଆଜ୍ଞା, ବହୁତ ଖୁସି ଲାଗଲା। ଏତେ ବାଟରୁ ଆଇଛନ୍, ଆପଣଙ୍କର କଲା ପ୍ରତି ଆଗ୍ରହ ଅଛେ, ଭଲ ପାଇବା ଅଛେ ବୋଲିକରି। ବହୁତ ବହୁତ ଧନ୍ୟବାଦ ଆଜ୍ଞା। ତ ଦର୍ଶକ ବନ୍ଧୁ, ଆଉ ଜଣେ କଳାକାର ଆଜ୍ଞା ଅଛନ୍, ଆଉ ସେ ଆଜ୍ଞାଟା ବର୍ତ୍ତମାନ ଆମର୍ ଚ୍ୟାନେଲ୍ରେ ବି ତାଙ୍କର ପରିଚୟ ଦେଇଛନ୍, ଆଉ ବ୍ଲଗିଂ ମାଧ୍ୟମରେ ବି ଅନେକ ଥର ଆସିଛନ୍। ତ ସେ ଆଜ୍ଞା ଆଉ କେନ୍ ନୁହନ୍, ଶିଶୁପାଲ ନାଗେଶ ଆଜ୍ଞା। ଆଉ ସେ ଆଜ୍ଞା ଆମର୍ କୋଦବେଡ଼ା ନାଟକରେ ମା ଭଣ୍ଡାରୁଣୀ ନାଟ୍ୟ କଳା ଅନୁଷ୍ଠାନ କୋଦବେଡ଼ା ଗାଁରେ ସେ ଆଜ୍ଞାଟା ରାଜା ଭୂମିକାରେ ଅଭିନୟ କରସନ୍। ତ ତାଙ୍କର୍ ପରିଚୟ ତ ମୁଇଁ କହିଦେଇଛେଁ, ତଥାପି ତାଙ୍କର୍ ଠାରୁ କିଛି ଆଲୋଚନା କର୍ମା। ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆଜ୍ଞା, ଆପଣଙ୍କର ପରିଚୟ ଟିକେ ଦିଅନ୍। ନିହାତି ଦେବି ସାର୍। ସାର୍। ମୋର୍ ପରିଚୟ ହେଲା ଶିଶୁପାଲ ନାଗେଶ। ଆଜ୍ଞା ସାର୍। ମୋର୍ ପ୍ରପର୍ ଗାଁ ହେଲା ଧରାକୋଟ। ଆଜ୍ଞା। ପୋଷ୍ଟ ଉର୍ମାଲ, ଥାନା ଦେବୋଗ, ଜିଲ୍ଲା ଗରିଆବନ୍ଧ, ଛତିଶଗଡ଼। ବର୍ଷ ବି ତ ଆପଣ ଏଇ ଅନୁଷ୍ଠାନରେ ରହିବେ 26-27ରେ? ହଁ ଆଜ୍ଞା, ମୁଇଁ ଗଲା ବର୍ଷ 25-26 ବି ମା ଭଣ୍ଡାରୁଣୀ ନାଟ୍ୟ କଳା ଅନୁଷ୍ଠାନ, ଆଉ ନାଟର ନାଁ ହେଉଛି ଭଲ ମଣିଷକୁ ବଞ୍ଚିବା ମନା। ଏଇ ନାଟରେ ବି ମୁଁ 2 ବର୍ଷ ଖଣ୍ଡେ ରାଜା ଅଭିନୟରେ ଅଭିଷିକ୍ତ ଥିଲି। ଆଜ୍ଞା। ଆଉ ଆଶା ବିଶ୍ୱାସ କରୁଛେଁ, ଏଇ ବର୍ଷ ବି ଏନ୍ତା କଳାକେ ବଞ୍ଚାଇ ରଖବା ପାଇଁ ଏ ମା ଭଣ୍ଡାରୁଣୀ ନାଟ୍ୟ କଳା ଅନୁଷ୍ଠାନରେ ମୁଁ ରାଜା ଅଭିନୟରେ ଅଭିଷିକ୍ତ ରହିବି ବୋଲି ଭାବୁଛେଁ ଆଜ୍ଞା। ଆଜ୍ଞା, ବହୁତ ଧନ୍ୟବାଦ ଆଜ୍ଞା, ବହୁତ ଖୁସି ଲାଗଲା। ତ କିଛି ନାଟକର ଯୋଉ କଳାକାରମାନେ କିଛି ଅଦଳ ବଦଳ ଅଛନ୍? ହଁ ଆଜ୍ଞା। ଆଜ୍ଞା। ତ ଆମର ଅନୁଷ୍ଠାନରେ ଅଛନ୍, ଚାର୍ ପାଞ୍ଚ ଜଣ ଅଦଳ ବଦଳ ଅଛନ୍ ଆଜ୍ଞା। ବହିଟା ସେମ୍? ବହିଟା ଟିକେ ମଡିଫାଇ ହେବା। ଟିକେ ମଡିଫାଇ ହେବା। ଆଜ୍ଞା। ଆଜ୍ଞା, ଆଜ୍ଞା। ଆଜ୍ଞା। ତ ଏ ବର୍ଷ 26-27ରେ ନୂଆ କଳାକାରମାନେ କିଛି ମାନେ ଆସିକି ଆପଣଙ୍କ ଅନୁଷ୍ଠାନରେ ଯୋଗଦାନ ଦେଇଛନ୍, ତ ଆପଣକେ କେତେ ଖୁସି ଲାଗୁଛେ? ମାନେ ଭଲ୍ ଭଲ୍ ଆକ୍ଟର ମାନେ, କଳାକାର ହେଲା ଛୋଟ୍ କିଏ ନି ସେ, କଳାକାର ହେଲା ସବୁ ସମାନ ଆଜ୍ଞା। ଆପଣ ଯାହା କହୁଛନ୍, କଳାକାର ତ କିଏ ସାନ ବଡ଼ ନାଇଁ ଆଜ୍ଞା। ଆଜ୍ଞା। ସମସ୍ତେ ସମାନ। ଆଉ ଆଗରେ ବି 2 ବର୍ଷ ଏନ୍ତା ବହୁତ ଶାନ୍ତି ଶୃଙ୍ଖଳାରେ ସମସ୍ତ କଳାକାରକୁ ନେଇ ଆମେ ଖୁସିରେ ଥିଲୁ। ଆଉ ଏ ବର୍ଷ ବି ଆଶା ବିଶ୍ୱାସ ଅଛେ ଯେ ଏନ୍ତା ଆଗ ଭଳି ଯେନ୍କି କଳା ବଞ୍ଚେଇ ରଖବା ପାଇଁ ଖୁସିରେ ଆମର୍ ନାଟ ଆଗକେ ଆଉ ପ୍ରୋଗ୍ରାମ ଟିକେ ଭଲ୍ କରି କରମୁ ବୋଲିକିରି ଏନ୍ତା ଆଶା ବିଶ୍ୱାସ ଅଛେ ଆଜ୍ଞା। ଆଜ୍ଞା, ଆଜ୍ଞା। ହଁ ଆଜ୍ଞା। ବହୁତ ଧନ୍ୟବାଦ ଆଜ୍ଞା। ତ ଗୋଟେ ପଦ ଦର୍ଶକମାନକେ ଟିକେ ଗୀତ ପଦେ ହେଇଯିବା। ଆଜ୍ଞା, ଗୀତ କହବାଟା ନିହାତି ଭାବରେ ଦେତେ ଆଜ୍ଞା। ସମସ୍ତେ ଦର୍ଶକ ଦର୍ଶିକାମାନେ ତ ଦେଖିପାରିଛନ୍, ଆଜ୍ଞା। ପୁରୁଣା ଗୀତକୁ ଶୁଣି ପାରିଛନ୍। ଆଜ୍ଞା। ସେ ଲାଗି ମୁଁ ନୂଆ ଗୀତଟିଏ ହେଲେ ଭଲ୍ ହୋଇଥାନ୍ତା ବୋଲି। ନିହାତି ଆଜ୍ଞା, ନିହାତି। ତ ନୂଆ ଗୀତଟା ଆପଣ ଚାହୁଁଛି ଆଜ୍ଞା। ଠିକ୍ ଅଛି ଆଜ୍ଞା, ବହୁତ ଧନ୍ୟବାଦ ଆଜ୍ଞା। ଆପଣ ଯଦି ଚାହିଁବେ କେତେବେଲେ ମୁଇଁ ଆପଣଙ୍କୁ ଆଜ୍ଞା ସାର୍, ଆଜ୍ଞା, ଆଜ୍ଞା। ନାଇଁ, ବହୁତ ବହୁତ ଖୁସି, ବହୁତ ଖୁସି ଲାଗଲା ଆଜ୍ଞା। ଯାଉ ପୁରୁଣା ଗୀତ କେତେ ଶୁଣାବି ଦର୍ଶକ ବନ୍ଧୁମାନଙ୍କୁ। ହଁ ଆଜ୍ଞା। ଆପଣ ଅନେକ ଥର ଶୁଣିଛନ୍ ଆମ ଚ୍ୟାନେଲ ମାଧ୍ୟମରେ ବି, ଗୀତ ମାଧ୍ୟମରେ। ଆଜ୍ଞା। ସେଥିଲାଗି ନୂଆ ଗୀତଟିଏ ହେଲେ ଦେବି ବୋଲି କହୁଛନ୍। ଆରେ, ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲକେ ଆମକୁ ସୁଯୋଗ ଦେବାରୁ ଆପଣଙ୍କୁ ଅଶେଷ ଅଶେଷ ଧନ୍ୟବାଦ। ନମସ୍କାର ଆଜ୍ଞା, ନମସ୍କାର। ବନ୍ଧୁ, ଆମର୍ ସମ୍ମୁଖରେ ଅଛନ୍ ଯେନ୍କି କଳାକାର ଆଜ୍ଞାମାନେ, ଆଉ ସେ ଆଜ୍ଞାମାନେ ଯେନ୍ଟାକି ନାୟିକା ଯଦି ବାହାରସନ୍ ବେଲେ ତାଙ୍କର୍ ସାଇଡ଼୍ରେ ଡାନ୍ସ କରସନ୍, ମାନେ ଯେନ୍ଟାକି ସଖୀ ଭୂମିକାରେ ଅଭିନୟ କରସନ୍, ଡାନ୍ସର ବି କହେସନ୍। କିନ୍ତୁ ତାଙ୍କର୍ ପରିଚୟ ଟିକେ ଆମେ ନେମା। ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆପଣଙ୍କ ପରିଚୟ? ମୋର୍ ନାଁ ଟଙ୍କ ଶବର, ଆମର୍ ଗାଁ ହଉଛେ ଝାରକୁଣ୍ଡାମାଲ। ମୁଇଁ କୋଦବେଡ଼ା ନାଟ୍ରେ ସଖୀ ଭୂମିକାରେ ଅଭିନୟ କରୁଛନ୍? ହଏ। ମାନେ କେତେ ବର୍ଷ ହେଲା ଆପଣ କରି ଆସୁଛନ୍? ଏଇଟା ଏବେ ଏଇ ବର୍ଷ 3 ବର୍ଷ ହବା। ଏଇ ବର୍ଷ 3 ବର୍ଷ ହେଲା ଆପଣ କରୁଛନ୍? ହଏ। ଆଜ୍ଞା, ଆଜ୍ଞା। ବହୁତ ଧନ୍ୟବାଦ ଆଜ୍ଞା। ତ ଆଜ୍ଞା, ଆପଣଙ୍କର ପରିଚୟ? ସବକେ ନମସ୍କାର। ମୋର୍ ନାଁ ହେଲା ରାଜୀବ ରାଉତ ବଡ଼କୁଟରୁ। ଆଜ୍ଞା। ମୁଇଁ ଦାସୀ ରୋଲ୍ କରବାକେ କୋଦବେଡ଼ା ଆସିଛି। ଆଜ୍ଞା, ଆପଣ କେତେ, ମାନେ ଏଇ ବର୍ଷ ଆସିଛନ୍ କି ଆଗରୁ? ଏବେ ଆସିଛେ ନୂଆ। କେବେ ମଞ୍ଚ ନାଇଁ ଆପଣଙ୍କୁ ସୁଯୋଗ ନାଇଁ ମିଳିଥି? ନାଇଁ। ମଝି ମଝିରେ ବି? ନାଇଁ। ବହୁତ ଧନ୍ୟବାଦ ଆଜ୍ଞା। ଆଜ୍ଞା, ଆପଣଙ୍କର ପରିଚୟ? ହ୍ୟାଲୋ, ହାଏ, ସମସ୍ତଙ୍କୁ ମୋର୍ ନମସ୍କାର। ଆଉ ସମସ୍ତେ ଜାଣିଛନ୍, ମୋର୍ ନାଁ ହଉଛେ ରିତୁ। ଆଉ ମୁଇଁ ଗଲା ବର୍ଷ କଲମପୁର ନାଟରେ ଅଭିନୟ କରୁଥିଲି। ଆଉ ଇ ବର୍ଷ କୋଦବେଡ଼ା ନାଟରେ ଅଭିନୟ କରବି। ଆଉ ଯେତେ ବି କଲମପୁର ନାଟରେ ମକେ ଭଲ୍ ପାଇବା ଦେଇଥିଲେ, ଯେତେ ବି ଦର୍ଶକ, ଇ ନାଟରେ ବି ସେନ୍ତା ଭଲ୍ ପାଇବା ଦେବେ ବୋଲି ମୋର୍ ଆଶା ଆଉ ବିଶ୍ୱାସ। ଆଉ ଆଜ୍ଞା, ତିନ୍ ଜଣ ମାନେ ଆପଣ ଡାନ୍ସର ଅଛନ୍, ସଖୀ ଅଛନ୍। ଆଉ ଜଣେ ଆଜ୍ଞା? ଆଉ ଜଣେ ତାଙ୍କର ଧାନ କାଟା ଚାଲିଛେ ତ ମଣ୍ଡି ଯାଇଛନ୍ ଆରି। ଆଜ୍ଞା, ତାଙ୍କର ନାଁ ଆଜ୍ଞା? ତାଙ୍କର ନାଁ ସାମନ୍ତ। ସାମନ୍ତ। ଶବର। କେନ୍ ଗାଁ? ସେ ବୁଢ଼ୀଦର କି ଦେଦର ଗୋଟେ। ଦେଦର। ଦେଦର, ହଏ। ସେମାନେ ବି ଆଗରୁ ଅଭିନୟ କରି ଆସିଥିଲେ ନା? ସେମାନେ ବି ଆଗେ ଥିଲେ, ପୁରୁଣା ଥିଲେ। ହଁ, ଦେଦର ନାଇଁ କି? ହଁ, ହଁ, ଜାଣିଛେ, ଜାଣିଛେ। ତ ଯାହା ହଉ ଦର୍ଶକ ବନ୍ଧୁ, ଚାରିଟା ଡାନ୍ସର ମାନେ ରହିବାର କଥା ଆମର୍ ହିରୋଇନ୍ ସାଥିରେ। ତ ଗୋଟେ ଜଣଙ୍କର ଧାନ କଟା କୁଟି, ଏବେ ତ ବର୍ଷା ଘୁଡ଼ଘାଡ଼ ଚଡ଼ଚାଡ଼ କରୁଛେ, ସେ ବିଷୟରେ ଗୋଟେ ନେଇ ଆସେ। ତ ଗୋଟେ ଗୀତ ଆମର୍ ଦର୍ଶକ ମାନକେ ଗୋଟେ ଶୁଣେଇ ଦିଅନ୍ ଗୋଟେ ଗୀତ, ବୁଝିଲେ କି ନି? ତ ଏବେ ତ ବୋଲେ ତ ଯେ ଯାହା ଗଲେ ବି ନୂଆ ଘର ଆସିଛୁ, ଇନ ତ ଲେଖି ଲୁଖା ନାଇଁ ଦେବାର ତା। ଆଜ୍ଞା। ଯେନ୍ଟା ଜାଣିଛ ସେଟା କହି ଦଉଛେ। ଲୋ ଅପା, ହେଲାନ 17। ଇ ଫଗୁରେ ପୁରି ଗଲା ତତେ ଲୋ 18। ଫୁଲେ ଫୁଲେ ଝୁମେ ଯେନ୍ତା କଲା ଭମର। ଧୀରେ ଧୀରେ, ଧୀରେ ଧୀରେ ଲୋ ହେଇଗଲାନ ତୋର ବିହାର ବତର। ଧୀରେ ଧୀରେ ଲୋ ହେଇଗଲାନ ତୋର ବିହାର ବତର। ବହୁତ ସୁନ୍ଦର ଆଜ୍ଞା, ବହୁତ ଧନ୍ୟବାଦ। ଯାହା ହଉ, ଆପଣ ଯେନ୍ ଚାରିଟା କାମ କରବେ ଏଇ ବର୍ଷ ମା ଭଣ୍ଡାରୁଣୀ ନାଟ୍ୟ କଳା ଅନୁଷ୍ଠାନ କୋଦବେଡ଼ାରେ, ତ ଆଗରୁ ବି କାମ କରିଥିଲେ କି ତାଙ୍କ ସହିତ? ଏଟା ନୂଆରେ ଏକା? ହଏ। ଟିକେ କିଛି ରିହର୍ସାଲ ନେବାର ପଡ଼ବା ବୋଲନ୍। ହଏ। ହଉ, ଠିକ୍ ଅଛେ ଆଜ୍ଞା, ହେଟା ତ ରିହର୍ସାଲ ନିହାତି ସବୁ ଜାଗାରେ ଦରକାର ନା। ବର୍ଷକ ବର୍ଷ 26-27ରେ ଟିକେ ଧୁମ୍ ମଚବା। ହଁ। ଆଜ୍ଞା, ମଚବା ତ? ହଁ, ଆଗକେ ଟିକେ ପୁରା ଖୁବ୍ ବୋବାଲ କରବାର ଅଛେ ଆରେ। ହଁ, ହଁ, ହଁ। ବହୁତ ଧନ୍ୟବାଦ ଆଜ୍ଞା, ବହୁତ ଖୁସି ଲାଗଲା। ଯାହା ହଉ, ଆପଣ ଆମର କିଛି ଆମର ଦର୍ଶକ ବନ୍ଧୁମାନଙ୍କୁ ଆପଣଙ୍କର ବାର୍ତ୍ତା ରଖିଲେ, ତାହେଲେ ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଆଜ୍ଞା। ନମସ୍କାର। ଦର୍ଶକ ବନ୍ଧୁ, ଆଉ ଜଣେ କଳାକାର ଆଜ୍ଞା ଅଛନ୍, ଆପଣମାନେ ଜାଣିଥିବେ, ତାଙ୍କର୍ ନାଁଟା, ଆଉ ତାଙ୍କର୍ ପଦ୍ମାବତୀ ବୋଲି ସବୁ ଜାନସନ୍, ପଦ୍ମାବତୀ ୟୁଟ୍ୟୁବ୍ ଚ୍ୟାନେଲ୍ ବି ଅଛେ, ସବୁ ଅଛେ। ଆଉ ସେ ଆଜ୍ଞାଟା ବର୍ତ୍ତମାନ କୋଦବେଡ଼ା ନାଟକ ଅନୁଷ୍ଠାନରେ, ମା ଭଣ୍ଡାରୁଣୀ ନାଟ୍ୟ କଳା ଅନୁଷ୍ଠାନରେ ସେ ଆଜ୍ଞା ଅଛନ୍। ଆଉ ସେ ଆଜ୍ଞାଟା ଯଦି ନିକଲଲା ବେଲେ ସବୁ ଦର୍ଶକ ଅନେକ ଟାକିଥିସନ୍। ଆଉ ସେ ଆଜ୍ଞା ଠାରୁ ତାଙ୍କର୍ ପରିଚୟ ଟିକେ ଜାଣମା। ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆଜ୍ଞା, ଆପଣଙ୍କ ପରିଚୟ? ମୋର୍ ପରିଚୟ ହଉଛେ, ମୋର୍ ନାଁ ହେଲା ମନୋଜ ପଟେଲ, ଆମର୍ ଗାଁ ହେଲା ଝାରକୁଣ୍ଡାମାଲ, ଧର୍ମଗଡ଼ ବ୍ଲକ, କଳାହାଣ୍ଡି, ଓଡ଼ିଶା। ଆଜ୍ଞା। ଆଉ ଆମର୍ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କେ ଫେର୍ ମୋର୍ ନମସ୍କାର, ଆଉ ସମସ୍ତ ଦର୍ଶକ ବନ୍ଧୁମାନକେ ମୋର୍ ନମସ୍କାର। ଆଜ୍ଞା, ଆଜ୍ଞା। ସମସ୍ତେ ଯେନ୍ତା କୋଦବେଡ଼ାରେ 2 ବର୍ଷ ମୁଇଁ ରହି ଆସୁଛେଁ, ଆଜ୍ଞା। ଇ ବର୍ଷ 26-27 ଲାଗି ବି କୋଦବେଡ଼ା ଟିମ୍ରେ ଏକା ରହିବି, ମହାରାଣୀ ପଦ୍ମାବତୀ ଭୂମିକାରେ ଅଭିନୟ କରବି। 2 ବର୍ଷ ଯେତେ ଭଲ ପାଇବା ଦେଇଛନ୍ ଦର୍ଶକ ବନ୍ଧୁମାନେ, ଆଜ୍ଞା। ଇ ବର୍ଷ ବି ମତେ ଏତ୍କି ଭଲ ପାଇବା ଦିଅନ୍ ବୋଲିକରି ମୋର୍ ଆଶା ଆର୍ ବିଶ୍ୱାସ। ଆଉ ଇ ବର୍ଷ କିଛି ନୂଆ ନୂଆ କଳାକାର ମାନକେ ନେଇକରି, ଆଜ୍ଞା, ଆଜ୍ଞା। ଟିମ୍ଟା ଆଗକେ ଯାଉଛେ। ଆଜ୍ଞା। ଯେତେ ପୁରୁଣା କଳାକାର ଦୁଇ ତିନି ଜଣ ଥିଲେ, ସେମାନେ ଚାଲିଗଲେ ତାଙ୍କର ସ୍ୱଇଚ୍ଛାରେ, ଆଜ୍ଞା। କିନ୍ତୁ ତାଙ୍କର ଦ୍ୱାରା ତ ଟିମ୍ଟାକେ ଥକିତ ନାଇଁ କରାହୁଏ। କିନ୍ତୁ, ଆଜ୍ଞା, ଆଜ୍ଞା। ନୂଆ ନୂଆ କଳାକାର ଆଜ୍ଞା ମାନକେ ଆଣିକରି ଇ ବର୍ଷ ଆମେ ଟିକେ ଆହୁରି ଚାଞ୍ଚଲ୍ୟ ସୃଷ୍ଟି କର୍ମା ବୋଲିକରି ଭାବିଛୁଁ। ଆଉ ଇ ବର୍ଷ ଚାଞ୍ଚଲ୍ୟ ସୃଷ୍ଟି କରବା ଏକା କୋଦବେଡ଼ା ବହୁତ ସୁନ୍ଦର କରି ଆଗକେ ବଢ଼ବା ଆଉ, ଆଜ୍ଞା। ଦର୍ଶକ ମାନର ଭଲ ପାଇବା ମିଲବା ବୋଲିକରି ମୋର୍ ଆଶା ଆର୍ ବିଶ୍ୱାସ ଅଛି। ଆଜ୍ଞା, ଆଜ୍ଞା, ବହୁତ ଧନ୍ୟବାଦ ଆଜ୍ଞା। ତ କିଛି ଆମର ଦର୍ଶକ ଡାଇଲଗ ଗୀତ ନିଏ ଟିକେ ବୋଧେ? ହଁ, ହେବା ଆଜ୍ଞା, ବହୁତ ଡାଇଲଗ, ବହୁତ ଗୀତ ଅଛି। ସବୁବେଲେ ତ ତମ ଚ୍ୟାନେଲରେ ଆମର୍ ଦର୍ଶକ ଭଗବାନ ମାନକେ ବି କିଛି କିଛି କହୁଛୁଁ, ଆଜି ବି କିଛି କହେମା। ନିହାତି ଆଜ୍ଞା। ମୋର୍ ଲାଷ୍ଟ ପାର୍ଟର ଯେନ୍ ଡାଇଲଗ ମାନେ ଅଛି, ହେନ ଡାଇଲଗ ମାନେ ମୁଇଁ କେବେ ଫୋନ୍ ନେଇ ଶୁଣାଲା, ଆଜ୍ଞା। କିନ୍ତୁ ଆପଣଙ୍କର ୟୁଟ୍ୟୁବ୍ ଚ୍ୟାନେଲ ମାଧ୍ୟମରେ ଆଜି ଗୋଟେ ଡାଇଲଗ ଶୁଣାଉଛେଁ। ଆଜ୍ଞା। ଯେନ୍ ସବୁ ମୋର୍ ପରିବାରକେ ଧ୍ୱଂସ କରିଦେଇ ସାରଲା ପରେ ମୁଇଁ ଯେତେବେଲେ ରାଣୀ ହେବି ବୋଲିକରି ଭାବିଥିସି, ଆର୍ ସେତେବେଲର ଡାଇଲଗ ଗୋଟେ କହୁଛେଁ। ଆଜ୍ଞା। ଇ ମା, ସତରେ ଆଜି ମୁଁ ବହୁତ ଖୁସି। ସେଥିପାଇଁ ନା ମୁଁ ନିଜକୁ ନିଜେ ଆହୁରି ସଜେଇ ହେଇଛି। ମୋ ପ୍ରେମିକ ଆସିବେ, ଏଇ ମୋର ସୁନ୍ଦର ଚେହେରାଟାକୁ ଦେଖି ସେ ପୂରାପୂରି ପାଗଳ ହେଇଯିବେ। ଗଜଦନ୍ତ ପଲଙ୍କକୁ ଟାଣି ନେଇ ସେ କେତେ ଯେ ଗେହ୍ଲ କରିବେ। ଏମିତି ବି ମୋ ପାଇଁ ସୁନ୍ଦର ଦିନ ଆସିବ ବୋଲି ମୁଁ ସ୍ୱପ୍ନରେ ସୁଦ୍ଧା ଭାବିନଥିଲି। ସତରେ, ସତରେ ଆଜି ମୁଁ ବହୁତ ଖୁସି। ହଁ, ହଁ, ମୁଁ ବହୁତ ଖୁସି। ଆଉ ଲୋକ ଛୋଟିଆ ଗୀତ ପଦେ ବି ଅଛି, ଶୁଣେଇ ଦଉଛେଁ। ନିହାତି, ନିହାତି। ସପନ ରାଜମହଲେ ରାଣୀ ମୁଁ ସାଜିଛି, ଆଜି କିଆଁ ମୋତେ ଏତେ ଆନନ୍ଦ ଲାଗୁଛି। ସପନ ରାଜମହଲେ ରାଣୀ ମୁଁ ସାଜିଛି, ଆଜି କିଆଁ ମୋତେ ଏତେ ଆନନ୍ଦ ଲାଗୁଛି। ପ୍ରେମର ମନ୍ଦିରେ ପୀରତିର, ହୋ, ପ୍ରେମର ମନ୍ଦିରେ ପୀରତିର ଲାଗିବ ଆଳତି ଗାଇ ପ୍ରେମ ଗୀତି, ଲାଗିବ ଆଳତି ଗାଇ ପ୍ରେମ ଗୀତି। ଆଜ୍ଞା, ବହୁତ ସୁନ୍ଦର ଲାଗଲା ଆଜ୍ଞା। ଆଚ୍ଛା, 26-27ରେ ବି ଆପଣ ଏଗ୍ରିମେଣ୍ଟ କରବେ ଏଇ ବର୍ଷ। ହଁ। ତ ନୂଆ ନୂଆ କଳାକାର ଏନେ କିଛି ଆପଣଙ୍କର ମାନେ ଆଜି ଆସିକରି ଯେନ୍ ବୈଠକରେ ବସଲେ, କେତେ ଖୁସି ଲାଗୁଛେ ଆପଣକେ ଆଜ୍ଞା? ବହୁତ, ବହୁତ, ବହୁତ ଖୁସି ଲାଗୁଛେ। ପୁରୁଣା କଳାକାର ମାନେ ଥିଲେ ପୁଣି ବହୁତ ସୁନ୍ଦର ମିଶି ଭିରି କରିଥିନୁ। ଆଜ୍ଞା। ଆଉ ସେମାନେ ପଲେଇ ଗଲେ ସିନା, ତାଙ୍କର ଲାଗି ପୁଣି ଆମେ ଗର୍ବ ଅନୁଭବ କରୁଛୁଁ। ସେମାନେ ବି ବଢ଼ିଆ। ଆଉ ଏବେ ଯେନ୍ ନୂଆ ନୂଆ କଳାକାର ମାନେ ଆସିଛନ୍, ସେମାନେ ପୁଣି ବହୁତ ସୁନ୍ଦର, ବହୁତ ବଢ଼ିଆ। ଆଉ ମିଶିକର ବହୁତ ଭଲ୍ ଲାଗୁଛେ। ଆଜି ଜଷ୍ଟ ମିଶନୁ ବୋଲି କରି ନେଇ ସିନା, ସେ ପୁରୁଣା କଳାକାର ମାନେ ଅଲଗା ଅଲଗା କମିଟିରେ ଥିଲେ, ତାଙ୍କ ସାଙ୍ଗେ ବି ମିଶି ଭିରି କରିଥିନୁ ନା, ଇ ବର୍ଷ ପୁରା ମିଶି ଭିରି କରିଥିମୁ। ଆଉ ଯେନ୍ 9ଟାରୁ ଆସିଛୁଁ, 5-6 ଘଣ୍ଟା ହେଲାନ ମିଶି କରୁଛୁଁ, ବହୁତ ଖୁସି ଲାଗୁଛେ। ଆଉ ଏମିତି ଖୁସି ଲାଗ୍ବା ବୋଲି ମୋର ଆଶା ଆର୍ ବିଶ୍ୱାସ, ଆଉ ସେମାନେ ବି ବହୁତ ଭଲ୍ କରବେ ବୋଲି ମୋର ଆଶା ଆର୍ ବିଶ୍ୱାସ। କାଏଁ କାଜେ ବୋଲେ କି ସେମାନେ ବି ନାମୀ ଦାମୀ କଳାକାର ମାନେ, ସବୁ ଲୋକ୍ ଦେଖିଛନ୍ ଆର୍ ଭଲ ପାଇବା ଦେଇଛନ୍। ଗୋଟେ କଥା ଆଜ୍ଞା, ଏଇଟା ତ ଆପଣ କୋଦବେଡ଼ା ଅନୁଷ୍ଠାନରେ କେତେ ବର୍ଷ ହେବା ଏଇ 26-27? ଇ 26-27 ହେଲେ ଏଇଟା 3 ବର୍ଷ ଚାଲବା ଆଜ୍ଞା ମତେ। 3 ବର୍ଷ ଚାଲବା। ହଏ। ତ ଆପଣକେ ମୁଇଁ ଦେଖସି ଯେ, ତ ଆପଣ ତ ଜଲ୍ଦି ଗୋଟେ ବର୍ଷିଆ ଏଗ୍ରିମେଣ୍ଟ କିମ୍ବା 1.5 ବର୍ଷ କେନ୍ ଜାଗାରେ ନାଇଁ କରନ୍, ତ କେନ୍ କାରଣ ଅଛେ ଆପଣଙ୍କର? ଆଉ ତ ଏଇ କୋଦବେଡ଼ା ନାଟକ ପ୍ରତି କେତେ ଭଲ ପାଇବା ଅଛେ, ତ କେନ୍ଥିର୍ ଲାଗି ମାନେ କୋଦବେଡ଼ା ନାଟକକେ ଆପଣ ରହିଯାଇଛନ୍ 3 ବର୍ଷ? ବହୁତ ସୁନ୍ଦର କଥାଟେ ପଚାରଲେ ଆଜ୍ଞା। ଆଜ୍ଞା। ଏଇଟା ଗୋଟେ ବହୁତ ବଢ଼ିଆ କଥା ଗୋଟେ। ସବୁ କଳାକାର ଆମର୍ ପରା ଥିବା କଥା। ଆଜ୍ଞା। ଆଉ ସବୁ କଳାକାର ଯେନ୍ କି ପ୍ରଥମ ଗୋଟେ କଥା କହେବି, ପ୍ରଥମରେ ମୁଇଁ ଥିଲି ପୁରା ମତେ ଲୋକ୍ ଜାଣବାରୁ, ଆଜ୍ଞା। ପ୍ରଥମରେ ମୁଇଁ ଥିଲି କଏଣ୍ଟ ପଦର ନାଟରେ। ଆଜ୍ଞା। କଏଣ୍ଟ ପଦର ନାଟର ମ୍ୟାନେଜର ଫୁନ୍ ବହୁତ ଭଲ୍ ଥିଲେ, ଆଜ୍ଞା। ଆଉ ବହୁତ ସମ୍ମାନ, ତାକର ଗାଁର ଲୋକ୍ ବି ବହୁତ ସମ୍ମାନ ଦିଅନ୍, ମିଶି ଭିରି କର ଗୋଟେ ମାର୍ ଛୁଆ ପରା ଥିନୁ, ସେଥିର୍ ଲାଗି ଛାଡ଼ବା ଲାଗି ବି ଇଚ୍ଛା ନାଇଁ ଲାଗେ ଆଜ୍ଞା। ଆମେ ଫୁନ୍ ହେନ୍ତି, ସେମାନେ ବି ହେନ୍ତି। ଆଜ୍ଞା। ଦି ଲୋକ୍ ଦି ଲୋକ୍କେ ପରିପୂରକ ହେଇକରି ଥିଲେ ବହୁତ ଦିନ ପତେ ଚଲି ହେସି, ମରବା ପତେ ଥିଲେ ବି ହେସି ଆଜ୍ଞା। ଆଜ୍ଞା, ଆଜ୍ଞା। ସେମାନେ ଆମେ ଫୁନ୍ ହେନ୍ତି ମିଶି ଭିରି କର ବଣିଆ କରି ଥିନୁ। ଆଉ ଭାଗ୍ୟବଶତଃ କେନ୍ତା କେନ୍ତା ହେଇଗନୁ, ସବୁଦିନ ତ ଗୋଟେ ଟିମ୍ରେ ନେଇ ଏକା ରହି ହୁଏ ଯେ। ଆଜ୍ଞା, ଆଜ୍ଞା। 7 ବର୍ଷ ହେନେ ଥିନୁ, ଆଉ ଇଟା କୋଦବେଡ଼ା 3 ବର୍ଷ ହେବା। ଇ ଗାଁର ଯେତେ ବି ଦର୍ଶକ ମାନେ ଅଛନ୍, ଆଜ୍ଞା। ଯେତେ ବି ଆମର୍ ବହୁତ ବଡ଼ ବଡ଼ କଳାକାର ମାନେ ବି ଅଛନ୍, ଯେତେ ବି ଗାଁର ଲୋକ୍ ସବୁ ବଢ଼ିଆ, ଆଉ ମ୍ୟାନେଜର ଆଜ୍ଞା ବି ସବୁ ବଢ଼ିଆ, ଖୁବ୍ ସୁନ୍ଦର, ଖୁବ୍ ଆମକେ ସାହାଯ୍ୟ, ହେଲ୍ପ ସବୁ କରସନ୍, ଆଉ ବହୁତ ପ୍ରଶଂସା କରସନ୍, ବହୁତ ବଢ଼ିଆ। ହେଥିର୍ ଲାଗି ଏକା ଛାଡ଼ି କରି ଯିବା ଲାଗି ଇଚ୍ଛା ନାଇଁ ଲାଗେ ଆଜ୍ଞା। ଆଜ୍ଞା, ଆଜ୍ଞା, ବହୁତ ସୁନ୍ଦର ଆଜ୍ଞା। ଯାହା ହଉ, ଆପଣଙ୍କର ମାନେ ଗାଁର ଆଉ ଆପଣଙ୍କର ଦୁହେଁ ପରସ୍ପରକେ ଯେନ୍ ଛନ୍ଦି ହେଇଛନ୍। ହଇ। ଆଉ ଯାହା ହଉ, ଆପଣ ଗୋଟେ ନାଟ୍ କରୁଛନ୍, ଆପଣଙ୍କର ଲାଗି ଗୋଟେ ଗୁରୁଙ୍କର ନାଁ ବି ଆଗକେ ଯାଉଛେ, ମାନେ ମ୍ୟାନେଜରର ନାଁ କେ ବି ଆଗକେ ଯାଉଛେ, ଅନୁଷ୍ଠାନର ନାଁ ବି ଆଗକେ ଯାଉଛେ, ତା ସହିତ ତାଙ୍କର ଗାଁ ନାଁ ବି ଆଗକେ ବଢୁଛେ। ଆଉ ଏତ୍କି ବଢ଼ାବାର୍ ଲାଗି ଆପଣ ଯେନ୍ ଅହରହ ଅହରହ ଯେନ୍ ଉଦ୍ୟମ କରିଛନ୍, ସତ ଚେଷ୍ଟା କରିଛନ୍, ତ ସେଥିର୍ଲାଗି ବହୁତ ବହୁତ ଧନ୍ୟବାଦ ଆଜ୍ଞା। ଆଉ ଗୋଟେ କଥା କହିବି କଳାକାର ବନ୍ଧୁମାନକେ, ଯେନ୍ତା କି ଗୋଟେ କଳାକାର ଯେନ୍ ପାର୍ଟି ମାନକେ ବି ଧୋକା ଧୋକି ନାଇଁ ଦଉଛନ୍ କି ଆଜ୍ଞା, ବହୁତ ଶୁଣାଶୁଣି ଚାଲିଛେ ଆମର ନାଟ୍ୟ ଜଗତ ନେ। ହେନ୍ତି ନେଇ କରବା କଥା, ମୁଇଁ ସବକେ ପ୍ରଣାମ କରି କରି କହୁଛେଁ, ହେନ୍ତି ନେଇ କରବା କଥା। ଯେନ୍ ବି ରୁହ, ଭଗବାନ ଗୋଟେ କଲା ଦେଇଛନ୍, ଭଲ୍ କରି କଲା ପ୍ରଦର୍ଶନ କରୁଁ, ଆଉ ଏନ୍ତି ହେବାଟା ଠିକ୍ ନାଇଁ ସେ। ଆଜ୍ଞା, ଆଜ୍ଞା, ବହୁତ। ପୁରା ଏକା ଥିଅ, ଗୋଟେ ହାତେ ତାଲି ନି ବାଜେ, ଦି ହାତେ ତାଲି ବାଜସି ଆଜ୍ଞା। ଯେନ୍ତା ଏବେ ଡିଷ୍ଟର୍ବ ହଉଛନ୍ ଯେ, ସେମାନକେ ମୁଇଁ ଅନୁରୋଧ କରି କରି କହୁଛେଁ, ଏନ୍ତି ନେଇ ହୋ। ଡିଷ୍ଟର୍ବ ନାଇଁ ହେବାର କଥା, ଆକ୍ଚୁଆଲି ନିୟମ କଥା କହିଲେ। ବଢ଼ିଆ ଗୋଟେ ଥିବା କଥା। ବହୁତ ବହୁତ ଧନ୍ୟବାଦ ଆଜ୍ଞା, ବହୁତ ଖୁସି ଲାଗଲା ଆପଣଙ୍କ ସହିତ ଆଲୋଚନା କଲୁ, କିଛି ଆମର ଦର୍ଶକ ବନ୍ଧୁ ବାର୍ତ୍ତା ରଖିଲେ, କିଛି ଭଲ୍ ଜ୍ଞାନ ବି ଦେଇଛନ୍, ଆଉ କୋଦବେଡ଼ା ନାଟକ ପ୍ରତି ବି ଭଲ୍ କିଛି କଥାକେ ନେଇକରି ଆମର ଦର୍ଶକ ବନ୍ଧୁ ଯେନ୍ ଆପଣ ପରିବେଷଣ କଲେ, ସେଥିର୍ଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଆଜ୍ଞା। ଆଉ ଗୋଟେ କଥା କହିବି, ଯେନ୍ କି ଆମ ରୋହିତ ନାଗେଶ, ଶ୍ରୀ ଗୁରୁ ଶ୍ରୀ ରୋହିତ କୁମାର ନାଗେଶ, ସେ ଆମର୍ ମିଟିଂକେ ଆସବାର ଥିଲା, କିନ୍ତୁ ଭାଗ୍ୟବଶତଃ ଟିକେ ବିଳମ୍ବ ହେଇଗଲା। ଆସବେ ବି, ଆପଣ ପହଞ୍ଚି ପାରବେ କେନ୍ତା ଯେ ତାଙ୍କେ ମୋର୍ ନମସ୍କାର ନି ଆସିଲେ ହେଲେ ବି ଲଗୁନ୍। ହଉ, ଦର୍ଶକ ବନ୍ଧୁ, ଆମର୍ ସମ୍ମୁଖରେ ଅଛନ୍ ଯେନ୍ଟା କି କୋଦବେଡ଼ା ନାଟକର ନାଟ୍ୟ ପରିଚାଳକ ଯେନ୍ ଆଜ୍ଞା ଅଛନ୍, ଆଉ ସେ ଆଜ୍ଞାଟା ଏତେ କଳାକାର ମାନକେ ଭଲ୍ ପାଇବା ଦେଇଛନ୍, ସ୍ନେହ ମମତା ସହିତ ଯେନ୍କି ବାନ୍ଧିକି ରଖିଛନ୍ ବୋଲି ଆଜି ତାଙ୍କର୍ ନାଟକଟା 3 ବର୍ଷ ଯେନ୍ କଳାକାର ମାନେ ରହିଛନ୍, ସେ କଳାକାର ମାନେ ଏକା ରହି ଆସୁଛନ୍। ଆଉ ସେ ଆଜ୍ଞା ମାନକେ କେନ୍ତା ଖୁସି ଲାଗୁଛେ ସେ ଆଜ୍ଞାକେ, ସେ ବିଷୟରେ କିଛି ଜାଣମା। ଆଉ ଆମର୍ ସମ୍ମୁଖରେ ଅଛନ୍ ଯେନ୍ଟା କି ଆମର୍ କୋଦବେଡ଼ା ନାଟକର ନାଟ୍ୟ ପରିଚାଳକ ଆଜ୍ଞା। ଆଜ୍ଞା, ନମସ୍କାର ଆଜ୍ଞା। ଆଜ୍ଞା, ନମସ୍କାର। ଆପଣଙ୍କର ପରିଚୟ ଟିକେ ଦିଅନ୍ ଆଜ୍ଞା। ମୋର୍ ନାଁ ହଉଛେ ବୈକୁଣ୍ଠ ନାୟକ। ଆଜ୍ଞା। ଗ୍ରାମ କୋଦବେଡ଼ା। ଆଜ୍ଞା। ମା ଭଣ୍ଡାରୁଣୀ ନାଟ୍ୟ କଳା ଅନୁଷ୍ଠାନର ମ୍ୟାନେଜର ଅଛେଁ। ଆଜ୍ଞା ସାର୍। ଆରୁ ମୋର୍ କଳାକାର ମାନେ ଭଲ୍ ଅଛନ୍, ଆଜ୍ଞା। ସେଥିର୍ଲାଗି ମୋର୍ ଗୌରବ ଆଏ। ଆଜ୍ଞା ସାର୍। ହଏ। ତ ଆପଣ ଏନେ କେନ୍ କେନ୍ ଅଦଲ ବଦଲ ହେଇଛନ୍ ଏଇ ବର୍ଷ? ଅଦଲ ବଦଲ ବେଲେ ଆମର୍ ଗୋଟେ ଭିଲେନ୍ ବଦଲ ହେଇଛନ୍। ଆଜ୍ଞା ସାର୍। ତାରପରେ କମେଡ଼ିଆନ୍ ଗୋଟେ। ଆଉ ମ୍ୟୁଜିକ୍? ଆରୁ ଦାସୀ ଦୁଇ ଜଣ। ହଁ, ସେଟା ଧରସନ୍ ନା ଆଜ୍ଞା। ହଏ। ତ ଏଇ ବର୍ଷ ବି ମାନେ ଯେନ୍ଟା ଦର୍ଶକ ବନ୍ଧୁ ମାନଙ୍କୁ ଭଲ ପାଇବା ଦେଇଥିଲେ ଆପଣ କୋଦବେଡ଼ା ନାଟକ 2 ବର୍ଷ, ଆଉ ଏଇ ବର୍ଷ ହେନ୍ତେ ଭଲ ପାଇବା ଦେବେ ବୋଲି ଆପଣଙ୍କର ଆଶା ବିଶ୍ୱାସ ଅଛେ? ହଁ, ଅଛେ ଆଜ୍ଞା ମୋର୍। ଆଜ୍ଞା, ଆଜ୍ଞା। ହଏ। ମୋର୍ କଳାକାର ଭଲ୍ ଅଛନ୍ ଆଜ୍ଞା, ଆଜ୍ଞା। ସେଥିର୍ଲାଗି ମତେ ଆଶା ଲାଗୁଛେ। ଆଜ୍ଞା, ଆଜ୍ଞା। ଆର୍ କଳାକାର ବହୁତ ମତେ ସହଯୋଗ କରି ଆପଣଙ୍କର ଗାଁର ଲୋକ କେତେ ସହଯୋଗ କରୁଛନ୍ ଆଜ୍ଞା? ଆମର୍ ଗାଁର ଲୋକ ବହୁତ ସହଯୋଗ କରୁଛନ୍ ଆଜ୍ଞା। ଆଜ୍ଞା, ଆଜ୍ଞା। ଆପଣଙ୍କର ଗାଁରେ ତ ଦୁଇଟା ନାଟ ଅଛି। ହଏ, ହଏ। ଆଜ୍ଞା, ଆଜ୍ଞା। ଆପଣଙ୍କରଟା ମା ଭଣ୍ଡାରୁଣୀ ନାଟ୍ୟ କଳା ଅନୁଷ୍ଠାନ, କୋଦବେଡ଼ା। କୋଦବେଡ଼ା। ଏଟା ଆପଣଙ୍କର ଗୁରୁ? ଆମର୍ ଗୁରୁ ହଉଛନ୍ ରୋହିତ ନାଗେଶ। ଆଜ୍ଞା, ଆଜ୍ଞା। ଆପଣଙ୍କର ନାଟର ନାଁ? ଭଲ ମଣିଷକୁ ବଞ୍ଚିବା ମନ। ଆଜ୍ଞା, ଆଜ୍ଞା। ଠିକ୍ ଅଛି ଆଜ୍ଞା। ବହୁତ ଧନ୍ୟବାଦ। ଦେଖନ୍ ଦର୍ଶକ ବନ୍ଧୁ, ଆଜ୍ଞାଟା ଯେନ୍ ବାର୍ତ୍ତା ରଖଲେ, ତାଙ୍କର୍ ନାଟକ ଟିକେ ଭଲ ପାଇବା ଦିଅନ୍ ଦର୍ଶକ ବନ୍ଧୁମାନେ। ଆଉ ଅନେକ ଗୁଡ଼ା କଳାକାର ମାନେ ଅଛନ୍ ଆମର୍ କଳାହାଣ୍ଡି, ଛତିଶଗଡ଼ରୁ, ଯେନ୍ଟାକି ନୂଆପଡ଼ା, ମାନେ ନବରଙ୍ଗପୁରରୁ ବି କିଛି ରହିଛନ୍, ଆସିକରି ଏନେ ଅଭିନୟ କରୁଛନ୍। ତ ଆମର୍ ସମ୍ମୁଖରେ ଅଛନ୍ ଆଉ ଜଣେ ତାଙ୍କର୍ ଗାଁର ଯେନ୍ଟାକି ଝାଙ୍କର ଆଜ୍ଞା, ଆଉ ସେ ଝାଙ୍କର ଆଜ୍ଞା ଠାରୁ ତାଙ୍କର୍ ବାର୍ତ୍ତା ଟିକେ ନେମା କିଛି। ତ ଆଜ୍ଞା, ନମସ୍କାର ଆଜ୍ଞା। ନମସ୍କାର, ନମସ୍କାର ଆଜ୍ଞା। ଆପଣଙ୍କର ପରିଚୟ ଟିକେ ଦିଅନ୍ତୁ ସାର୍। ମୋର୍ ପରିଚୟ ହଉଛେ ଯଦୁମଣି ମାଝୀ, ଆଜ୍ଞା। ଗ୍ରାମ କୁଦେବେଡ଼ା, ଗ୍ରାମର ପୂଜାରୀ, ଆଜ୍ଞା ସାର୍। ଥାନା ସିନାପାଲି, ଜିଲ୍ଲା ନୂଆପଡ଼ା। ଆଜ୍ଞା। ଆଜ୍ଞା, ଏଇ ବହୁତ ଧନ୍ୟବାଦ। ଆଜ୍ଞା, ମୁଇଁ ବହୁତ ଧ୍ୟାନ ଦେଇଛେଁ। ଆଜ୍ଞା ସାର୍। ଭଗବାନର କୃପାରୁ ଯେନ୍ ଆମର୍ 2025 ନେ ଚଲଲା, ଆଜ୍ଞା। 26 ବି ଚଲଲା, ତାପରେ ଆମର୍ ପିଲା ଦୁଇଟା ଏବେ ସେପଟ ହେଇଗଲେ। ଆଜ୍ଞା। ଏ ବି ଆର ଛତିଶଗଡ଼ ନୂଆପଡ଼ା, ଆମେ କଳାହାଣ୍ଡି ପିଲା ଆଣିକରି ଆମେ ଜୁଟିଛେ, ମ୍ୟାନେଜର ଜୁଟିଛେ। ଆଜ୍ଞା। କେତେ ବଡ଼ ଭାଗ୍ୟର କଥା, ମ୍ୟାନେଜର ଆଣିକରି ପିଲା ଏକତା କରିଛନ୍ ଯେ। ଆଜ୍ଞା, ଆଜ୍ଞା। ନିଜର ମା ଏତେ ଦୂର ଦୂର ପିଲା ରଖିଛେ, ଆଜ୍ଞା। ହେଟା ବହୁତ ମ୍ୟାନେଜର ଆଜ୍ଞା ବହୁତ ଗୌରବ ହେ। ଆର୍ ନାଟଟା ଆମେ 2026, 27 ନା 27, 28 କେନ୍ତା ଚଲେ ବୋଲିକି ଆମର ବହୁତ ଚେଷ୍ଟା ଲଗେଇଛୁ। ଆଜ୍ଞା, ଆଜ୍ଞା। ନାଟକର କେନ୍ ସିନ୍ଟା ଆପଣକେ ଅଧିକା ମାତ୍ରାରେ ମାନେ ଭଲ୍ ଲାଗ୍ସି, ଦର୍ଶକେ ପ୍ରଶଂସା କରସନ୍, ସେ ବିଷୟରେ କିଛି? ଆମର ଭଲ ମଣିଷ ନାଟ ଆଜ୍ଞା ଫାର୍ଷ୍ଟ ନୁ ଲାଷ୍ଟ ପତି। ଆଜ୍ଞା। ଯେନ୍କି ପଦ୍ମାବତୀ ବାହାରି ଦେଲେ ବେଲେ ଘୋଟାଲ ଛୁଟଲା ନା ଆଜ୍ଞା, ନାଟ ବାଟେ। ଆଜ୍ଞା, ଆଜ୍ଞା। ଦେଖୁଥିବାର ନା। ହଁ, ଦେଖୁଥିବାର ନା ଆଜ୍ଞା। ଆଜ୍ଞା, ଆଜ୍ଞା। ହଏ। ତ ବହୁତ ଧନ୍ୟବାଦ। ଦେଖନ୍ ଦର୍ଶକ ବନ୍ଧୁ, ନାଟ୍ୟ ପରିଚାଳକ ଯେନ୍ ଆଜ୍ଞା ଥିଲେ, ଆମର ସହତ ଝାଙ୍କର ଆଜ୍ଞା ଥିଲେ, ଆଉ ସେମାନଙ୍କ ସହିତ ଆଲୋଚନା କଲୁ। ଆଜ୍ଞା। ଆଉ ସେ ଆଜ୍ଞାଙ୍କର ତାଙ୍କର ଗାଁ ନାଁ ଉଡୁଛେ, ମାଙ୍କର ନାଁ ଉଡୁଛେ, ତା ସହିତ ନାଟ୍ୟ ପରିଚାଳକ ନାଁ ଉଡୁଛେ, ଆଉ ତାର ସହିତ ଆମର ଗୁରୁଙ୍କର ନାଁ ଉଡୁଛେ, ତା ସହିତ କଳାକାରମାନ ନାଁ ମାନେ ଯେନ୍ ଆଶା ବିଶ୍ୱାସ କରିଛନ୍, ଆଉ ଏ ବର୍ଷ ବି 26, 27 ଆଗକେ ଯୋଉ ଆଗେ ଉଡୋ ବୋଲିକି ଯେନ୍ ଆଶା କରିଛନ୍, ସେଥିଲାଗି ବହୁତ ବହୁତ ଧନ୍ୟବାଦ ଆଜ୍ଞା, ନମସ୍କାର। ହଉ ଦର୍ଶକ ବନ୍ଧୁ, ଆଉ ଜଣେ କଳାକାର ଆଜ୍ଞା ମାନେ ଅଛନ୍, ତିନ୍ ଜଣ ଆଜ୍ଞା, ଆଉ ଯେନ୍ଟାକି ସେ ଆଜ୍ଞା ମାନକେ ଆପଣମାନେ ନେଇ ଜାଣିଥିବେ, କାଣା ବୋଇଲେ ପର୍ଦାର ପଛପଟେ ରହିକରି ସେ ଆଜ୍ଞା ମାନେ ବ୍ୟାକଗ୍ରାଉଣ୍ଡ ସିଙ୍ଗିଂ କଲେ, ଯେନ୍ଟାକି ସିଙ୍ଗର ଯାଇକରି ମାଙ୍ଗଳିକ ଗାଉଛେ, ତାର ସହିତ କଳାକାର ମାନେ ସବୁ ଉତ୍ସାହିତ ହେଇକରି ମଞ୍ଚକେ ବାହାରସନ୍। ତ ସେ ଆଜ୍ଞା ମାନଙ୍କର ଯେନ୍ଟାକି ମ୍ୟୁଜିକ୍ ସେଣ୍ଡ, ଆଉ ସେ ମ୍ୟୁଜିକ୍ ସେଣ୍ଡ ଆଜ୍ଞା ମାନକେ ବୁଝମା। ଆମର ତ ଟିକୁ ଶତପଥୀ ଆଜ୍ଞା ମୁଇଁ ବି ଜାଣିଛେଁ, ଆଉ ଆମର ଚ୍ୟାନେଲ୍ରେ ବି ସେ ଆଜ୍ଞା ଆଗରୁ ବାର୍ତ୍ତା ରଖିଛନ୍, ଆଉ ଅନେକ ଗୁଡ଼ା ଲୋକ୍ ବି ଜାଣିଛନ୍। ତ ଆଜ୍ଞା, ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆଜ୍ଞା, ଆପଣଙ୍କର ପରିଚୟ ଆଜ୍ଞା? ମୋର୍ ନାଁ ହଉଛେ ସ୍ୱରୂପ ସାଗର ଶତପଥୀ। ଆଜ୍ଞା ସାର୍। ଗତ 2 ବର୍ଷ ହେଲା କୋଦବେଡ଼ା ଅନୁଷ୍ଠାନରେ ଆଜ୍ଞା ସାର୍। ପେଡ୍ ବାଦକ ରୂପେ ମୋର୍ କାର୍ଯ୍ୟ ସମ୍ପାଦନ କରି ଆସିଛେଁ। ଆଜ୍ଞା। ଆର୍ ବର୍ତ୍ତମାନ ନୂଆ ବର୍ଷ 2026-27ରେ ନୂଆ କରି ଦର୍ଶକ ଭଗବାନ ମାନଙ୍କର ପାଖକେ କେନ୍ତା କରି ମିଠା ସଙ୍ଗୀତ ପହୁଞ୍ଚାମୁ, ସେଥିର୍ ପ୍ରତି ଚେଷ୍ଟା ଲଗେଇଛୁଁ। ଇ ବର୍ଷ ବି ଆମର୍ ଅନୁଷ୍ଠାନରେ ଦୁଇ ଜଣ ଆମର୍ ମ୍ୟୁଜିକ୍ ପ୍ଲେୟର୍ ଚେଞ୍ଜ ହେଇଛନ୍। ଆଜ୍ଞା। ଦୁଇ ଜଣ ଗଲେ ଆର୍ ଦୁଇ ଜଣ ନୂଆ ଭାଇ ଆସିଛନ୍। ଆଜ୍ଞା। ସେମାନଙ୍କର ସାଙ୍ଗେ ମିଶିକରି ଇ ବର୍ଷ କେନ୍ତା କରି ନୂଆ ଜିନିଷଟା ଦର୍ଶକ ଭଗବାନ ମାନଙ୍କର ପାଖକେ ନେଇ ପାରମୁ, ନୂଆ ସଙ୍ଗୀତ କେନ୍ତା କରି ତାର୍ ମାନେ ପହୁଞ୍ଚାମା ଆମର୍ ଦର୍ଶକ ମାନଙ୍କର ପାଖକେ, ସେଥିର୍ ପ୍ରତି ଆମେ ଚେଷ୍ଟା ଲଗେଇଛୁଁ। ଆଜ୍ଞା ସାର୍, ବହୁତ ଧନ୍ୟବାଦ ଆଜ୍ଞା, ବହୁତ ଖୁସି ଲାଗଲା। ଆପଣ ତ 3 ବର୍ଷ ଧରି ଅଛନ୍ ଏ କୋଦବେଡ଼ା ନାଟକରେ। ଆଜ୍ଞା। ତ ଆଜ୍ଞା, ଆପଣଙ୍କର ପରିଚୟ? ସବକେ ମୋର୍ ନମସ୍କାର। ମୋର୍ ନାଁ ହିତେଶ କୁମାର ବଘେଲ। ମୋର୍ ଗାଁ ହେଲା ଭତ୍ରାବେଲି ଦେଭୋଗ। ମୁଇଁ ଗୁଟେ ନାଲ ବାଧକ। ନାଲ ବାଧକ, ନାଇଁ କି? ଆଜ୍ଞା। ଆଗରୁ ବଜେଇଥିଲେ, ଏଇଟା ପ୍ରଥମ କରି ବଜେଇଲେ? ଏଇଟା ଫାର୍ଷ୍ଟ, ଏଇଟା ପହେଲା। ଫାର୍ଷ୍ଟ କରି ବଜେଇଲେ। ହଁ। ଆଜ୍ଞା, ସହିତ କେବେ କାମ କରିଥିଲେ? ନାଇଁ, ଏଇଟା ଫାର୍ଷ୍ଟ ସୁଯୋଗ ମିଲଲା, ଫାର୍ଷ୍ଟ ଏଇଟା। ଆଜ୍ଞା, ଆଜ୍ଞା, ବହୁତ ଧନ୍ୟବାଦ ଆଜ୍ଞା। ତ ଆଜ୍ଞା, ଆପଣଙ୍କର ପରିଚୟ? ନମସ୍କାର, ମୋର୍ ନାଁ ରେକୁଲ ପତି, ମୁଇଁ କାଚୁଆମରୁ ଆସିଛେ, ମୁଇଁ କିବୋର୍ଡ଼ ବଜାବି କୋଦବେଡ଼ା। ତ ଏବେ ବଜେଇଥିଲେ କି ଆଗରୁ ବଜେଇଥିଲେ? ଆଗରୁ ବଜେଇଥିଲି। କେନ୍ ନାଟକ ବଜେଇଥିଲେ? ଛିଲପାରେ ବଜେଇଥିଲି, ଏବେ କୋଦବେଡ଼ା ନେ ବଜାବି। ଆଜ୍ଞା, ଆଜ୍ଞା। ତ ଆମର ଏ ଶତପଥୀ ଆଜ୍ଞା ସହିତ ଯେନ୍ ତାଲମେଲ କେବେ ଦେଇଥିଲେ କି ଏବେ ଫାର୍ଷ୍ଟ କରିଦେବେ? ଏଇଟା ଫାର୍ଷ୍ଟ ଟାଇମ୍। ଫାର୍ଷ୍ଟ କରିବେ। ହଁ। ଖୁସି ଲାଗୁଛେ ତ ଆଜ୍ଞା? ଖୁସି ଲାଗୁଛେ। ଯେନ୍ଟା କି ପୁରୁଣା କଳାକାର ମାନ ସହିତ ଯେନ୍ କାମ କରବେ ଆପଣ ତିନକେ ତିନ, ତ ଆଜ୍ଞା ଆଶା ବିଶ୍ୱାସ ଲାଗୁଛେ ଆଜ୍ଞା? ବିଲକୁଲ ଆଜ୍ଞା, ବହୁତ ଆଶା ଆର୍ ବିଶ୍ୱାସ ଅଛେ। ନୂଆ କଳାକାର ମାନେ ବି ଯେନ୍ ମାନେ ଆସିଛନ୍, ଆଜ୍ଞା। ସେମାନେ ଆଗେ ଯେନ୍ କାମ କରୁଥିଲୁ, ତାର୍ ବେଟର କାମ କରବାକେ ଚେଷ୍ଟା କରମୁ, ଆର୍ ବିଶ୍ୱାସ ବି ଅଛେ। ଆଜ୍ଞା, ଆଜ୍ଞା, ନିହାତି। ତେନ୍ ତ ୟଙ୍ଗ ବି ଅଛନ୍ ତ ଆଜ୍ଞା। ଆଜ୍ଞା। ଆରାମ ସେ ନିହାତି ପାରବେ। ଦର୍ଶକ ବନ୍ଧୁ, ଯେନ୍ଟା କି ଏ 26-27ରେ ତାଙ୍କର କିଛି ଅଦଲ ବଦଲ ବି ହେଇଛନ୍, କିନ୍ତୁ ସେ ଅଦଲ ବଦଲ ଦମଦାର ଲୋକ ଆସିଛନ୍, ଆଉ ଦମଦାର ଲୋକ ବି ଆଗକେ ନିହାତି ବଢ଼ାମୁ ବୋଲିକ ଯେନ୍ ଆଶା ବିଶ୍ୱାସ ରଖିଛନ୍, ତ ବହୁତ ଖୁସି ଲାଗୁଛେ। ତ ଆମର କୋଦବେଡ଼ା ନାଟକ ପ୍ରତି ଯେତେ ଭଲ ପାଇବା ଦେଇ ଆସୁଛନ୍ ଦର୍ଶକ ଭଗବାନ ମାନେ, ସେମିତି ତାର୍ ଦୁଇ ଗୁଣା ଭଲ ପାଇବା ଦିଅନ୍ ବୋଲି ମୋର ବି ଆଶା ବିଶ୍ୱାସ ଅଛେ। ଆଜ୍ଞା। ତ ବହୁତ ଧନ୍ୟବାଦ ଆଜ୍ଞା, ଆମର ସହିତ ଯେନ୍ ଆପଣମାନେ ଯେନ୍ ବହୁମୂଲ୍ୟ ମତାମତ ଦେଲେ, ଆପଣଙ୍କର କିଛି ସମୟ ଆମର ଚ୍ୟାନେଲରେ ବାର୍ତ୍ତା ରଖିଲେ, ସେଥିର୍ଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଆଜ୍ଞା। ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଦର୍ଶକ ବନ୍ଧୁ, ଆଉ ଜଣେ ଆଜ୍ଞା ଅଛନ୍, ଯେନ୍ଟା କି ମ୍ୟାନେଜର ଆଜ୍ଞାଙ୍କର ତାଙ୍କର ଭାଇ ଭାଇସ୍ ମ୍ୟାନେଜର ଅଛନ୍, ଆଉ ସେ ଭାଇସ୍ ମ୍ୟାନେଜର ଆଜ୍ଞା ଠାରୁ ଦୁଇ ପଦ କିଛି ବାର୍ତ୍ତା ଶୁଣମା। ନମସ୍କାର ଆଜ୍ଞା। ଆଜ୍ଞା, ନମସ୍କାର। ଆଜ୍ଞା, ଆପଣଙ୍କର ପରିଚୟ? ମୋର୍ ନାଁ ହଉଛେ ଆଜ୍ଞା ନୀଳକଣ୍ଠ ନାୟକ। ଆଜ୍ଞା। ଆଉ ଗ୍ରାମ କୁଦବେଡ଼ା, ଆଉ ଥାନା ସିନାପାଲି, ଜିଲ୍ଲା ନୂଆପଡ଼ା। ଆଜ୍ଞା, ଆପଣ ଯେନ୍ ନାଟକଟା ଚାଲିଛେ ଆପଣଙ୍କର ଗାଁରେ, ଆଜ୍ଞା। ଦୀର୍ଘ ଆଜିକି 26-27ରେ ଚାଲିଲେ 3 ବର୍ଷ ହେବା। ଏ 3 ବର୍ଷ ଚାଲିଛେ ଅହରହ, ଯେନ୍ଟାକି ଆପଣଙ୍କର ଗାଁର ନାଁକେ କୋଦବେଡ଼ା ନାଟକ, ମା ଭଣ୍ଡାରୁଣୀ ନାଟ୍ୟ କଳା ଅନୁଷ୍ଠାନ, ମାନେ ଆପଣଙ୍କ ଭଲ ମଣିଷକୁ ବଞ୍ଚିବା ମନା, ତ ଯେନ୍ ମ୍ୟାନେଜର, ଭାଇସ୍ ମ୍ୟାନେଜର ଯେନ୍ କହୁଛନ୍, ତ ଆପଣଙ୍କୁ କେତେ ଖୁସି ଲାଗୁଛେ? ମକେ ତ ବହୁତ ଖୁସି ଲାଗୁଛେ ଆଜ୍ଞା। ଆଜ୍ଞା, ଆଜ୍ଞା। ଦେଖନ୍, ମୁଇଁ ତ ପ୍ରଥମେ ତ ମୁଇଁ କୋଦବେଡ଼ାର ବୀରମେଟ୍ ମା ଭଣ୍ଡାରୁଣୀକେ ପହେଲା କରି ନମସ୍କାର କରିବି, ଜଣାଇବି। ତାଙ୍କର ଆନୁକୂଲ୍ୟରେ ଆମର ଯେନ୍ ନାଟ ପରିଚାଳିତ ହଉଛେ ତାଙ୍କର ନାଁରେ। ଆଉ ଦ୍ୱିତୀୟରେ କହିବି, ଆଜ୍ଞା। ମା ଠାକୁରାଣୀ ଚ୍ୟାନେଲ୍କେ ତାପରେ 2 ନମ୍ବରରେ ମୁଇଁ ସ୍ୱାଗତ ଜଣାଇବି। ଆଜ୍ଞା, ଆଜ୍ଞା। ଆପଣ ଯେତେ ପ୍ରୟାସ ଜାରି ରଖିଛନ୍ ପ୍ରତ୍ୟେକ ନାଟରେ, ମୁଇଁ ତ ୟୁଟ୍ୟୁବରେ ଆପଣଙ୍କୁ ପ୍ରତ୍ୟେକ ଜାଗାରେ ଦେଖୁଛେଁ, ସାର୍। ମତେ ନି ଚିହ୍ନିଛେ, ମୁଇଁ ତ ଆପଣକେ ଜାଣିଛେଁ, ଆଜ୍ଞା, ସାର୍। ଶୁଣିଛେଁ। ଆଉ ଯେନ୍ ପ୍ରୟାସ ଜାରି ରଖିଛନ୍, ଆପଣଙ୍କୁ ବିଶେଷ ବିଶେଷ ପହେଲା ଧନ୍ୟବାଦ। ବହୁତ ଧନ୍ୟବାଦ ଆଜ୍ଞା, ସାର୍। ଆଉ ଆମର ଏ ନାଟକରେ ଯେନ୍ କଳାକାର ମାନେ ଆସିଛନ୍ ଆଜ୍ଞା, ଆଜ୍ଞା। ଗୋଟିଏ ଗଛର ଶାଖା ପ୍ରଶାଖା ଭଳିଆ ରହିଛନ୍ତି। ଆଜ୍ଞା, ଆଜ୍ଞା। ଶାଖା ପ୍ରଶାଖା ଦେଖ, ଗଛ, ପତ୍ର, ଡାଳ, ଫଳ, ଫୁଲ ସବୁ ଥିସି। ଆଜ୍ଞା। କିନ୍ତୁ ସମସ୍ତଙ୍କର ମୂଲ୍ୟ ସମାନ ଥିସି। ଆଜ୍ଞା। କିନ୍ତୁ ସେମାନେ ଏକତା ଭାବରେ ଯେନ୍ ନାଟକଟା ପ୍ଲେ କରିଛନ୍, ଆଜ୍ଞା। ପରଫେକ୍ଟ ପ୍ଲେ କଲା ଭଳିଆ କରିଛନ୍, କରିବା ଭଳି ସହିତ ଆମ ଗାଁର ନାମ, ଆଜ୍ଞା। ଆମ ଗାଁର ଦେବୀର ନାମ, ତା ସହିତ ଯିଏ ନିର୍ଦ୍ଦେଶନା ଦେଇଛନ୍ତି, ଆଜ୍ଞା। ଗୁରୁଙ୍କ, ହଁ। ଗୁରୁଙ୍କ ନାମ, କଳାକାରର, ସମସ୍ତଙ୍କର ନାମ ପ୍ରଚାର ହେବା ସତ୍ତ୍ୱେ ଆମ ଗାଁର ନାମ ଗୁଡ଼ିକ ବହୁତ ପ୍ରସାରିତ ହେଉଥିବାରୁ ଆଗକେ ବଢୁଛେ। ତ ଆଗେ କୋଦବେଡ଼ା ବେଲେ କେନେ ଜାଣିନିଥି। କୋଦବେଡ଼ା ନି ଜାନିଥି। ମାତ୍ର ଆଜି ନାଟକ ଖାଲା ଏଇ ଭଲ ମଣିଷକୁ ବଞ୍ଚିବା ମନା ୟୁଟ୍ୟୁବ୍ ମାଧ୍ୟମରେ ଅନେକ ଗାଁକେ ଯାଇକରି ଯେନ୍ 100-150 ଷ୍ଟେଜଟା ପ୍ରୋଗ୍ରାମ କରି ଆସୁଛନ୍, ଆଜ୍ଞା। ସବୁ ଜାନଲେ କୋଦବେଡ଼ା କେନ୍ ପାଖେ ଅଛେ, ସିନାପାଲି ପାଖେ ଅଛେ ବୋଲି। ଆଜ୍ଞା, ଆଜ୍ଞା। ତ ସେଟା ହିଁ ବହୁତ ଖୁସି ଲାଗୁଛେ। ମାଙ୍କର ନାଁ ବି ସେତେ ଦୂର ଉଡୁଛେ, ଆଉ ସେ ମା ଏକା ଉଡ଼େ ଉଡ଼େ କରି ନେଇକରି ଆନିକରି ଆପଣଙ୍କର ଗାଁରେ ଏକା ଥୋଉଛନ୍, କିନ୍ତୁ କିଛି ଅସୁବିଧା ସୁବିଧା ନାଇଁ ହେବା, ସେ ଜିନିଷଟା ବହୁତ ଖୁସି ଲାଗୁଛେ। ତ ବହୁତ ଧନ୍ୟବାଦ ଆଜ୍ଞା, ଭାଇସ୍ ମ୍ୟାନେଜର ଇ ପାଶେ ଆମର ଦର୍ଶକ ବନ୍ଧୁ କିଛି ବାର୍ତ୍ତା ରଖଲେ। ତ ଗୋଟେ କଥା ମୁଇଁ କହେବି ଆମର ପଦ୍ମାବତୀ ଆଜ୍ଞାକେ, ଆଜ୍ଞା। ତ ଆମର ଗୋଟେ କଳାକାର ଆମର ଆଜି ଦେଖା ନାଇଁ ହେବାର, ତ ସେ କଳାକାର ଘୁଚଲେ କି ଅଛନ୍ ସେ ବିଷୟରେ କିଛି ଜାଣମା ଆମେ, ଆଜ୍ଞା। ଯେନ୍ଟା କି ତାଙ୍କର ହିରୋଇନ ନାୟିକା। ଆଜ୍ଞା। ଓ, ବେଲେ ମୁଇଁ ଜାଣୁଛେଁ ପ୍ରତୀକ ଭାଇକେ ତ ଆପଣ ଇଣ୍ଟ୍ରୋଡ୍ୟୁସ୍ ନେଲେ ଏକା। ଆଜ୍ଞା ସାର୍, ଆଜ୍ଞା। ଯେନ୍ ଆମର ସେକେଣ୍ଡ ନାୟିକା, ଯେନ୍ କି ମଞ୍ଜିଲ ମାଝୀ, ଆଜ୍ଞା। ସେ ଭାଇ ବି ଇ ବର୍ଷ ଆମର ଇନ ସେକେଣ୍ଡ ହିରୋଇନ ଏକା କରବେ ଏକା। ଆଜ୍ଞା। କିନ୍ତୁ ତାଙ୍କର ଭାଗ୍ୟବଶତଃ କିଛି ଟିକେ ତ୍ରୁଟି ହେଇଗଲା, ପହଞ୍ଚି ନାଇଁ ପାରଲେ, ଆଉ ବାହାରେ ଟିକେ ଅଛନ୍ ଯେ, ଆଜ୍ଞା, ଆଜ୍ଞା। ଯେ କାମ ବଶତଃ ଆସି ନାଇଁ ପାରି, ସେ ବି ଇ ବର୍ଷ ନାୟିକା ଭୂମିକାରେ ତାଙ୍କେ ବି ଦେଖବାର୍ ଲାଗି ପାଇବେ। ଆଉ ବହୁତ ସୁନ୍ଦର କରି ଆଗକେ ବଢ଼ାମା। ଆଜ୍ଞା, ଆଜ୍ଞା। ତାଙ୍କର ଅଭିନୟ କେତେ ଖୁସି ଲାଗ୍ସି ଆଜ୍ଞା, ମଞ୍ଜିଲ ଆଜ୍ଞା? ମଞ୍ଜିଲ ସେକେଣ୍ଡ ହିରୋଇନର ତାଙ୍କର ଅଭିନୟ ବହୁତ ଭଲ୍ ହେସି ଆଜ୍ଞା। ଆଜ୍ଞା। ସେ ଭଲ୍ ସେ ପ୍ଲେ କରସନ୍। ଆଜ୍ଞା। ଆଉ ଏ ନାଟରେ କାଣା ଅଛି କି ଦେଖନ୍, ଷ୍ଟୋରି ବି ଅଛି, ଆଜ୍ଞା। କମେଡ଼ିଆନ ବି ଅଛି, ଆଜ୍ଞା ସାର୍। ଏଣ୍ଡ ଏଇଟା ପ୍ୟାଥେଟିକ୍ ଅଛି, ସବୁକେ ଭଲ୍ ହିସାବରେ ସେମାନେ ଯେନ୍ କଳାକାର ପ୍ରଦର୍ଶନ କରସନ୍, ସେଟା ନିକା ଦେଖବାର୍ ଲାଗି ବୋର୍ ନି ଲାଗେ ଆଜ୍ଞା। ଆଜ୍ଞା। ସେଥିପ୍ରତି ଆମେ ଟିକେ ଆକୃଷ୍ଟ ହେସୁଁ, ଆର୍ ଲୋକମାନେ ମଧ୍ୟ ଆକୃଷ୍ଟ ଦେଇକରି ଭଲ୍ ପାଇବାର୍ ବହୁତ। ତ 2 ବର୍ଷ ଯେନ୍ ଭଲ୍ ପାଇବା ଦେଲେ, 26-27 ଭଲ୍ ପାଇବା। 26-27ରେ ଆଉ ଟିକେ ଧୁରନ୍ଧର ହେବା ଆଜ୍ଞା, ବହୁତ କରି ଭଲ୍ କରି ମ୍ୟୁଜିସିଆନ୍ ହେବା। ଆଉ ମୁଇଁ ତ ନାଟକରେ ପ୍ରାୟ ନେଇ ଯାଏ, ଆଜ୍ଞା ସାର୍। କିନ୍ତୁ ବାହାରେ ଥାଇକରି ଏତେ ସପୋର୍ଟ ମୁଇଁ ରଖିଥିସି। ଆଜ୍ଞା। ସୁବିଧା ଅସୁବିଧା, ବିଭିନ୍ନ ପ୍ରକାର ପ୍ରୋଗ୍ରାମ୍, ଯେକୌଣସି ଜାଣା ହେଲା, ସେଥିରେ ମୁଇଁ ଭାଗ ନେସି ଆଜ୍ଞା। ଆଜ୍ଞା। ନି ହେଲେ ବି ଫୋନ୍ ଯୋଗେରେ କିମ୍ବା ସେ ଜାଗାରେ ପ୍ରେଜେଣ୍ଟ ହେଇକରି ବି। ଆଜ୍ଞା ସାର୍। ଆଉ ମୁଇଁ ଗୋଟେ ଅଲଗା କାମରେ କରସି ଆଜ୍ଞା। ଆଜ୍ଞା ସାର୍। ଆର୍ ମୋର୍ ବଡ଼ ଭାଇ ଏକା ଏଇଟା ଦାୟିତ୍ୱ ନିଭାସନ୍। ନିଭାସନ୍। ଆଜ୍ଞା। ତ ବହୁତ ଧନ୍ୟବାଦ ଆଜ୍ଞା, ବହୁତ ଖୁସି ଲାଗଲା। ଆଜ୍ଞା। ଯାହା ହଉ, ଆମେ ଆସ୍ଲୁ ଆପଣଙ୍କର ଗାଁକେ ବୁଲିକରି, ଆପଣଙ୍କର ଯେନ୍ ଝାଙ୍କର ଆଜ୍ଞା, ଆପଣଙ୍କର ଯେନ୍ ନାଟ୍ୟ ପରିଚାଳକ ଆଜ୍ଞା, ଯେନ୍କି ଅନେକ ଗୁଡ଼ା କଳାକାର ଆଜ୍ଞା ମାନକେ ଏକାଠି ଥିଲେ, ଏକାଠି ଆମେ ସାକ୍ଷାତକାର କଲୁ। ଆଉ ଆପଣ ଯେନ୍ ଭାଇସ୍ ମ୍ୟାନେଜର ବୋଇଲେ ଆମେ ନାଇଁ ଜାଣିଥି, ଆପଣକେ ବି ଜାଣଲୁ ଆଜ୍ଞା। ତ ବହୁତ ଖୁସି ଲାଗଲା ଆଜ୍ଞା, ବହୁତ ବହୁତ ଧନ୍ୟବାଦ ଆଜ୍ଞା। ନମସ୍କାର ଆଜ୍ଞା, ଜୟ କଳା।